ଭାଇ? ଗୁଟେ ଆଣ୍ଟିକ୍ ପିସ୍ ଟେ ଦେଖାମା। ହଁ। ଆର୍ ରେଟ୍ ବି ପୁରା ମାନେ ଏନ୍ଥି ହିଁ ଲାଗବା, ଯେନ୍ଟା କି ଆପଣ ବି ବିଶ୍ୱାସ ନାଇଁ କରିଥିବେ। ଚମକି ପଡବେ, ଏଇଟା ଦେଖୁନ୍। ଆଜିର ଏକ୍ସକ୍ଲୁସିଭ କଲେକ୍ସନ କା ଭାଇ ଏଇଟା। କାମ ଦେଖୁନ୍ କେନ୍ତା ହେଇଛେ, ହାଫ୍ ହାଫ୍ ରେ ଆସବା। ଆର୍ କେନ୍ତା ଅଖଲିଆ ଟାଇପ୍ ର ବର୍ଡର ଅଛି, ଉପରେ ଦୁଇ ବର୍ଡର। ଦେଖୁନ୍, ଏଇଟା ଆପଣଙ୍କୁ ମାତ୍ର 7100 ଟଙ୍କା ଲାଗବା, ହେଲା? ଏଇଟା 7100 ଟଙ୍କା? 7100 ଟଙ୍କା। ସପ୍ତା କାମ ହେଇକରି ଆପଣଙ୍କୁ 7100 ଟଙ୍କା ଲାଗବା। ବଢିଆ ଦେଖୁନ୍, ପିଓର ଟିସୁ କେନ୍ତା ଲାଗୁଛି ଦେଖୁନ୍, ପିଓର ଟିସୁ ଶାଢ଼ୀ ବି ମିଲି ଯାଉଛି। ଗୋଲ୍ଡେନ ରେ ଆଞ୍ଚଲ ବି ଦେଖୁନ୍, ଗୁଟେ 4000 ଟଙ୍କାର ଶାଢ଼ୀ ଗୁଟେ ର ଆଞ୍ଚଲ ଆସବା ଦେଖୁନ୍। 2600 ଟଙ୍କାରେ ଦେଖୁନ୍। ଏଇଟାର ଗୁଟେ ନି ଦେଖେନ୍, ହଁ। କେନ୍ତା ସାଇନିଂ ମାରୁଛେ ଦେଖୁନ୍। କେନ୍ତା ସାଇନିଂ ଆଉଛେ ଦେଖୁନ୍। ମାତ୍ର 2600 ଟଙ୍କା ଏଇଟା। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓ। ଆପଣମାନଙ୍କର ସବକର ପସନ୍ଦ ରେମଣ୍ଡା ଗାଁର ସୁଜିତ ମେହେର ଭାଇ ଘରକେ ଆଜ୍ ଫେର୍ ଥରେ ପହଞ୍ଚି ଗଲେନ। ଆଜିକା ଯେନ୍ ଷ୍ଟକ୍ ମାନେ ବାହାର କଲେ, ଆପଣ ଦେଖିକରି ପୁରା ଖୁସି ହେଇଯିବେ, ଯେତ୍କି ସାରା ଷ୍ଟକ୍ ଅଛେ। ତ କେନ୍ତା ଶାଢ଼ୀ ଆସିଛେ, କାଣା ଆସିଛେ, ରାକ୍ଷୀ ସ୍ପେଶାଲ, ଚାଲୁନ୍ ଦେଖମା। ତ ଭିଡିଓ କେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ଆଉ ବହୁତ ସାରା ଭେରାଇଟି ୱିଥ୍ ପ୍ରାଇସ୍ ସମ୍ବଲପୁରୀ ଶାଢ଼ୀ ମାନେ ସବୁ ଦେଖମା। ପାଟ ଶାଢ଼ୀର ଷ୍ଟକ୍ ଦେଖୁନ୍ କେତେ ଅଛେ ଯେ ଏଇଟା ହେଲା ସବୁ ମିକ୍ସ ପାଟ, ହାଫ୍ ଟିସୁ, ପିଓର ପାଟ, ସବୁ ପ୍ରକାରର ପାଟ ଶାଢ଼ୀ ମାନେ ଏଇଟା ଅଛେ। ଏଇଟା ତ ଇନ ଅଛେ, ଫିର୍ ଭିତରେ ବି ଅଛେ। ଆର୍ ଏଇଟା ଦେଖୁନ୍ କଟନ ଶାଢ଼ୀର ଆଜିର କଲେକ୍ସନ ଦେଖୁନ୍ କେତେ ସାରା ଅଛେ। ଏଇଟା ଦେଖୁନ୍ ରାମା ଗ୍ରୀନ, ଗ୍ରୀନ, ତାରମାନେ ବେବି ପିଙ୍କ, ସବୁ ଏଇଟା ପୁରା ସବୁ double border. Heavy collection, double border ମାନେ ଏଇଟା ବି ଦେଖୁନ୍ କମ୍ ଦାମିକିଆ, ଦାମିକିଆ ସବୁ ପ୍ରକାରର ଶାଢ଼ୀ ଅଛେ। ଆର୍ ଇଆଡ଼େ ଦେଖୁନ୍ ବ୍ୟାକ୍ ସାଇଡ୍ ରେ କେତେ ସାରା ଷ୍ଟକ୍ ଅଛେ ଯେ। ଆର୍ ଏଇଟା ଦେଖୁନ୍ ଫୁଲ୍ ଭିଉଟା ଆପଣଙ୍କୁ ଆଇଡିଆ ଦେଇ ଦଉଛେ କେତେ ସାରା ଷ୍ଟକ୍ ଅଛେ। ଆଜିକା ଏଇ ସବୁ ଶାଢ଼ୀ ଦେଖମା ଆଜିନେ। ତ ଭାଇ ସ୍ୱାଗତ ଫେର୍ ଗା। ଜୁହାର ସମସ୍ତଙ୍କୁ। ହଁ। ମୋର୍ ନାଁ ସୁଜିତ ମେହେର। ଆଉ ରେମଣ୍ଡା ଗାଁ, ବରଗଡ଼ ଡିଷ୍ଟ୍ରିକ୍ଟ ର। ମୋର୍ ତ ମାନେ ଏତ୍କି ସପୋର୍ଟ ହଉଛେ, ଯେନ୍ଟା କି ମୁଇଁ ଲୋକକୁ ରିପ୍ଲାଏ ବି ଦେଇ ନାଇଁ ପାରବାର୍। ଆର୍ ଲୋକ୍ ବହୁତ ଖରାପ। କଲ୍ ବି ରିସିଭ୍ ନାଇଁ କରବାର୍। ଆଉ ମୁଇଁ କଲ୍ ବି ରିସିଭ୍ ନାଇଁ କରବାର୍ ଲାଗି, ହେଥିର୍ ଲାଗି ମତେ ମାନେ ବହୁତ ଲୋକ୍ ଖରାପ ବି ଭାବୁଛେ। ଜଣ କାଁ ହେଲେ ଆପଣ ଏତ୍କି ଭଲ୍ ଭିଡିଓ ଛାଡୁଛନ୍, ଆମେ ଅର୍ଡର କରବାର୍ କେ ଚାହୁଁଛୁଁ, ବାକି ଆପଣ କଲ୍ ରିସିଭ୍ ନାଇଁ କରବାର୍, ଆମକୁ ଖରାପ ଲାଗୁଛେ କହୁଛନ୍, ମତେ କହୁଛନ୍। ବାକି ମୁଇଁ ତ ଆପଣଙ୍କୁ ମୁଇଁ ମାଫି ମାଗୁଛେଁ। ବାକି ଟିକେ ମାନେ ଦେଖୁନ୍, କଷ୍ଟମର ହେଇଯାଉଛନ୍, ପ୍ଲସ୍ ମାନେ ଏନ୍ଥି ବି ବହୁତ ଟେ କଲ୍ ମେସେଜ ଆସୁଛେ ବେଲେ ମୁଇଁ ପ୍ରାୟ ଲୋକଟା ଦେଇ ପାରୁଛେଁ, ଯାହାଟା ବି ମୁଇଁ ଦେଇ ନାଇଁ ପାରବାର୍, ବାକି ମୁଇଁ ଟ୍ରାଏ କରମି ଯେ ସମକିରଟା ବି ମୁଇଁ ଦେବାର୍ ଲାଗି କୋଶିଶ କରବି। ବି ମୁଇଁ ରେସ୍ପନ୍ସ ଦେମି, ହେଲା। ଇନୁ ଇଆଡ଼କେ ଯେନ୍ଟା ହେବା ସବୁ ପୁରା ପ୍ରପର, ପୁରା ଭଲସେ ରେସ୍ପନ୍ସ ଦେବେ। ଆଉ ବହୁତ ଲୋକଙ୍କର ଭାଇର ଉପରେ ସେଟା ଗୁଟେ ଜିନିଷ ଖାଲି ଏଟା ରହୁଛେ ତାଙ୍କର, ନାଇଁ ତ ବାକି ଶାଢ଼ୀ ବି ପସନ୍ଦ କରୁଛନ୍, ଦାମ ବି ପସନ୍ଦ କରୁଛନ୍, ଆଉ ଘିନବାର୍ ଲାଗି ବି ସଭେ ପସନ୍ଦ କରୁଛନ୍। ତ ଆଜି କେନ୍ କେନ୍ ଭେରାଇଟି ଦେଖମା ଭାଇ ଆଜକା? ଆଜି ତ ଏଇଟା ଦେଖୁନ୍, ସବୁ ଏଇଟା ଚଉଡ଼ା ବର୍ଡର, ଖାଲି ଚଉଡ଼ା ବର୍ଡର ଏତ୍କି ଅଛେ। ଏଇଟା ରାମା ଗ୍ରୀନ, ପିଙ୍କ, ହଁ। ବାକି ଏଇଟା ସବୁ ମାନେ ସବୁ ମଲ୍ଟି କଲର ମାନେ ଏଇଟା ମାନେ ଅଛେ, 60-70ଟା ଖଣ୍ଡେ ଥିବା। ଖାଲି ଏଇଟା? ଚଉଡ଼ା ବର୍ଡର। ହଁ। ଏଇଟା ମାନେ ସବୁ କମ୍ କମ୍ ରେଟ୍ ନୁ, ଏଇଟା ମାନେ ବି ହେଭି ହେଭି ଏଇଟା ମାନେ ଅଛେ। ଏଇଟା ସବୁ ମାନେ ଡବଲ ପିସ୍ କେନ୍ଟା, ଇନୁ ଗୁଟେ ପାଟରେ ଯେତ୍କି ଅଛେ କି ନା, ଏଇଟା ପାଟରେ ଦେଖିନେମା ଉପରେ ଉପରେ ଫେର୍। ହେନ ବି ପାଟ ଅଛେ, ଇନ ବି ପାଟ ଅଛେ, ଦେଖୁନ୍। ପାଟ ଅଛେ। ହଁ। ଆର୍ ଇନଟା ସବୁ କି ନା ୟୁନିକ୍ ୟୁନିକ୍ ଟିକେ ଭେରାଇଟି, ମାନେ କମ୍ ଟାଇମ୍ ରେ ହେନର୍ ବି ପାଟ ମାନେ ଅଛେ, ବାକି ଇନ ବି ମାନେ କିଛି ଏନ୍ତା କଲେକ୍ସନ ମାନେ ଅଛେ ଯେନ୍ଟା କି କେହେ ନା ଦେଖି, ହେ ଟାଇପ୍ ର ଇନ ଫେର୍ ପାଟ ମାନେ ଦେଖମା। ହେନ୍ତା ୟୁନିକନେସ୍ ଶାଢ଼ୀ ମାନେ ଆଜିକା ଦେଖମା। ଆଉ ଏଇଟା ତ ଜାନଲା, ଅର୍ଡର କରବାର ପ୍ରୋସେସ ଟିକେ ବତେଇ ଦଉନ୍, ଯେନ୍ ମାନେ କେନ୍ତେ ଏଇଟା ଘିନି ପାରବେ ଯେ। ଅର୍ଡର ଯେନ୍ ମାନେ କରବେ କି ନା, ଆପଣ ଏହା ତ ଭିଡିଓ ଆପଣ ଦେଖବେ, ଯେନ୍ଟା ଆଗକେ ଦେଖାବା। ଯେନ୍ଟା ଆପଣ ପସନ୍ଦ କରବେ, ମତେ ତ ସ୍କ୍ରିନ ରେ ନମ୍ବର ଥିବା, ମତେ ହେନୁ ଆପଣ ସ୍କ୍ରିନଶଟ ମାରିକରି ପଠାବେ। ହଁ। ଏଇ ନମ୍ବର ହିଁ ମୋର ହ୍ୱାଟ୍ସଆପ୍ ହେ, ଆଉ ପଚରାବାର ଆପଣଙ୍କୁ ଦରକାର ବି ନା ପଡେ। ହଁ। ହେନୁ ମତେ ହ୍ୱାଟ୍ସଆପ୍ ରେ ପଠାବେ ସ୍କ୍ରିନଶଟ, ଅର୍ଡର କରବାର ହେଲେ ଆଡ୍ରେସ ପେମେଣ୍ଟଟା ପଠାଲେ, ହଁ। ଆମେ ଆପଣଙ୍କୁ ପୋଷ୍ଟାଲ ୟା ତ DTDC ରେ ଆମେ ପଠେଇ କରି ଆପଣଙ୍କୁ ଟ୍ରାକିଂ ଆଇଡି ଟା ପଠେଇ ନେମୁ। ଟ୍ରାକିଂ ଆଇଡି ଟା ଆପଣଙ୍କର ନିକେ 6-7 ଦିନ ଭିତରେ ସେ ଶାଢ଼ୀ ମାନେ ପହଞ୍ଚି ଶାଢ଼ୀଟା 3-4 ଦିନରେ ବି ପହଞ୍ଚି ଯିବା। ଏଇଟା ତ ହେଲା ଯେନ୍ ଅନଲାଇନ ଅର୍ଡର କରବାର ପ୍ରୋସେସ। ଘରକେ ଆସଲେ ବି ଶାଢ଼ୀ ମାନେ ସବୁ ଘରକେ ଆସଲେ ଆପଣ ରେମଣ୍ଡା ଆସବେ, ସମଲେଇ ମନ୍ଦିର, ସମଲେଇ ମନ୍ଦିର ନୁ କିନା ଆପଣ ଗୁଟେ ରାଇଟ୍ ସାଇଡ୍ ଆଡେ ରାସ୍ତା ଅଛେ। କୁଷ୍ଟାପଡ଼ା ରାସ୍ତା। କୁଷ୍ଟାପଡ଼ା ରାସ୍ତା, ହେନୁ ଯାହାକେ ପଚରି ନେଲେ ବି କହି ନେବେ। ମାହେଶ୍ୱରୀ ମନ୍ଦିର କେନ୍ଟା ବେଲେ ମାହେଶ୍ୱରୀ ମନ୍ଦିର, ପୁରା ମାହେଶ୍ୱରୀ ମନ୍ଦିର ଆମର ଯେନ୍ଟା କି ଆମର ପଡ଼ାର ଲୋକେସନ ହେ। ହଁ। ହେନକେ ଆସଲେ ଆମର ଘର ଗ୍ରୀନ କଲର ର ବିଲ୍ଡିଂ, ଆପଣ ଜାନି ଯିବେ, ହେଲା। ମାହେଶ୍ୱରୀ ମନ୍ଦିର ରାଇଟ୍ ସାଇଡ୍ ରେ ହିଁ ତାଙ୍କର ଘର ଅଛେ। ସୁଜିତ ମେହେର କହେବେ, ୟା ତ ତାପନେ ଯଦି ନାଇଁ ଜାନି ପାରଲେ ବି କି ନା, ସୁଜିତ ମେହେର ତ ଦୁଇ ତିନିଟା ଅଛନ୍। ତାଙ୍କର ଥୁଆପାଲି ନୁ ଦୁକାନ ଅଛେ କହେଲେ ଜାନି ଯିବେ, ହେଲା, ହଁ। ଏତ୍କିରି। ତ ଏଇଟା ହେଲା ଅର୍ଡର କରବାର ପ୍ରୋସେସ, ସବୁ ତ ଆପଣଙ୍କୁ ପୁରା ଡିଟେଲ ରେ କୁହା ହେଲା। ତ ଯାଉ ବିନା ଡେରି କରି ଷ୍ଟାର୍ଟ କରମା, ଦେଖମା, ବହୁତ ଟାଇମ ଆପଣ ମାନେ ଅପେକ୍ଷା କରିଦେଲେନ। ପହଲା ଭାଇ। ଆଜି ଆପଣ ତ ଲାଷ୍ଟ ରେ ଆପଣ ପାଟ ମାନେ ଦେଖୁଛନ୍ ବେଲେ ପାଟ ର ମାନେ ଟିକେ ଲେଟ୍ ବି ହେଇଯାଉଛେ ଆପଣଙ୍କୁ ଦେଖବାର୍ ଲାଗି, ମତେ କମେଣ୍ଟ ବି କରୁଛନ୍ ପାଟ ର ଦେଖୁନ୍ ବୋଲି, ବାକି ଆପଣଙ୍କୁ ଆଜି ଫାର୍ଷ୍ଟ ରେ ପାଟ ଦେଖାମା, ହେଲା। ଆଜ ପହଲା ପାଟ ଦେଖେଇଦେମା। ଫାର୍ଷ୍ଟ ପାଟ ଦେଖାମା, ଯେନ୍ଟା କି ଦେଖୁନ୍। ୟେଲୋ କଲର ଦେଖୁନ୍, କେନ୍ତା ଗର୍ଜିୟସ୍ ପାଟ ଏଇଟା। ପୁରା ଦେଖୁନ୍, କେନ୍ତା ଲାଗୁଛେ ଦେଖୁନ୍। ଏଇଟା ପ୍ଲେନ୍ ପାଟ, ଲେକିନ୍ କଲର ଲାଗି ବୋଲି ଦେଖୁନ୍ ପୁରା କେନ୍ତା ଲାଗୁଛେ ଯେ। ଦେଖୁନ୍, ଅରିଜିନାଲ ରେ ଆସବା ଏଇଟା ଦେଖୁନ୍। ଏଇଟା ପିଓର ରେ ଦେଖୁନ୍, ତାର ଆଁଚଲ ଦେଖିକରି ପୁରା ଖୁଶ ହେଇଯିବେ। ଆଁଚଲ ଦେଖୁନ୍, ଆଁଚଲ ଏଇଟା ଦେଖୁନ୍, ବହୁତ ବଢିଆ ଆଁଚଲ ଆସବା। ପୁରା ସେ ସୁନାର ସେ ପ୍ଲେଟ ମାନେ ଥୁଆ ହେଇଛେ ଭାଇ ଦିଛେ। ଆଉ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, ପୁରା ପିଓର ଅରିଜିନାଲ, 100% ଅରିଜିନାଲ। ଅରିଜିନାଲ, ତାର ସାଇନିଂ କହି ଦଉଛେ କା। ବାକି ଏଇଟା ଆପଣଙ୍କୁ 9500 ଟଙ୍କା ପଡବା, ପୁରା ହୋଲସେଲିଂ ରେଟ୍ ଯେନ୍ଟା କି। ହଁ। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍, ଏଟା ଗୋଟେ ଗର୍ଜିୟସ୍ ପାଟ ଗୋଟେ ଦେଖୁନ୍। ଟେରାକୋଟାର ଚକ୍ର ମାନେ ଅଛେ। ଏଟା ବି ପିଓର ପାଟ। ପାଟ ଦେଖୁନ୍। ଏଟା ତାର ଆଞ୍ଚଲ ଟିକେ ଦେଖୁନ୍। ଆଞ୍ଚଲ ଦେଖୁନ୍। ପାଟର ସବୁ ପାଟରେ ବ୍ଲାଉଜ ପିସ୍ ଆସବା, ହେଲା। ହଁ, ଏଟା ତାର ବଡି ଦେଖୁନ୍। ଦେଖୁନ୍, ଫୁଲ ବଡି ଏଟା। ଚକ୍ର ଚକ୍ର ହେଇକରି ଅଛେ ଦେଖୁନ୍। ଚକ୍ର ଭିତରେ ବି ବହୁତ ଟେ କାମ ମାନେ ହେଇଛେ, ଯେନ୍ଟା କି ଆପଣ ପୁରା ଭଲସେ ଦେଖିଲେ ଜାନି ପାରବେ। ଏଟା ଟେରାକୋଟାର ଚକ୍ର ମାନେ ଏଟା। ଅରିଜିନାଲ। ଏଟା ଆମର କପର ସଲଫେଟ ରେ ଆସବା, ବହୁତ ବଢିଆ ଗର୍ଜିୟସ୍ ପାଟ ଏଟା, ଯେନ୍ଟା କି 15,500 ଲାଗବା, ହେଲା। 15,500 ଟଙ୍କା ଆସବା। ଦେଖୁନ୍, ହେଭି କଲେକ୍ସନ। ତାରପରେ ଦେଖମା। ଦେଖୁନ୍, ସବୁ ଅଫିସିଆଲି ପ୍ୟାଟର୍ନ ମାନେ, ଯେନ୍ଟା କି ବିହାଘରିଆ, ଇହାଦେ ପୁରା ମାନେ ପୁରା ଅଫ୍ ସିଜନ, ଯେନ୍ଟା କି ମାନେ ଆପଣଙ୍କୁ କମ୍ କମ୍ ରେଟ୍ ଯେନ୍ଟା ଯେନ୍ଟା ଲାଗବା ଇହାଦେ, ହେ ଟାଇପ୍ ର ଇହାଦେ ପାଟ ମାନେ ଆପଣଙ୍କୁ ଦେଖା ହଉଛେ, ଦେଖୁନ୍। ଏଟା ତାର ବେଷ୍ଟ ଟାଇମ୍ ଏ ପାସ୍। ଯେନ୍ଟା ଆଗରୁ ରେଟ୍ ନୁ ଇହାଦେ ମାନେ ବେଲେ ଏଟା ଭାଇ କେତେ କେତେ ରେଟ୍ ଆସବା, କାଣା ଆସବା ଏଟା? ଏଟା ମାନଟା ଇହାଦେ 14,000 ପଡବା, ହେଲା। ଏଟା ଦେଖୁନ୍, ଅରିଜିନାଲ ଟା 14,000 ମାତ୍ର, ବର୍ଡର କାମ ବାଲା। ବର୍ଡର କାମ ଦେଖୁନ୍, ଡବଲ ଧଡ଼ି ଭାଇ ଦିচ্ছে ଦେଖୁନ୍, 14,000 ଟଙ୍କାରେ ପାଇଯିବେ। ଦେଖୁନ୍, ପିଓର ପାଟ ଏଟା। ଆମର ରେମଣ୍ଡା ଗାଁର ଗୋଟେ ଦେଖୁଛେଁ, ସୁଜିତ ମେହେର ଭାଇ, ବହୁତ ଫେମସ୍ ସମ୍ବଲପୁରୀ ଶାଢ଼ୀର। ଦେଖୁନ୍, ଗୋଟେ ଏଟା ହାଫ ଟିସୁ ଆସଲା, ହେଲା। ତାର ଗ୍ଲେଜ ଦେଖୁନ୍ କେନ୍ତା ଅଛେ ହାଫ ଟିସୁର। ଆଞ୍ଚଲଟା ଦେଖୁନ୍। ଆଞ୍ଚଲ ଦେଖୁନ୍, ଜବରଦସ୍ତ। HD କ୍ୱାଲିଟିରେ ଦେଖିବେ, ଆପଣଙ୍କୁ ପୁରା ପାଟର ଆଞ୍ଚଲଟା ବହୁତ ବଢିଆ ଲାଗବା। କ୍ଲାରିଟିଟା ଆପଣ ଜାନି ପାରବେ, HD ରେ ଆପଣ ମାନେ ଦେଖିବେ, 1080 ରେ ଦେଖିବେ ବେଲେ ବି ଜାନି ପାରବେ। ଏଟା ଦେଖୁନ୍, ଟେରାକୋଟାର ଏଟା ବି ଅଛେ, ଜବରଦସ୍ତ ଲାଗୁଛେ କଲର ବି ଏଟା। ଏଟାର ରେଟ୍ କାଣା ଆସବା ଭାଇ? ଏଟା 16,300 ଲାଗବା। 16,300 ଟଙ୍କା। ଦେଖୁନ୍, ପାଟର ଜବରଦସ୍ତ କଲେକ୍ସନ ଦେଖୁଛେଁ, ରେମଣ୍ଡା ସୁଜିତ ମେହେର ଭାଇନୁ ଗୋଟେ ବହୁତ ଜଣାଶୁନା। ଏଟା ଗୋଟେ ଦେଖୁନ୍, ଏଟା ଦେଖୁନ୍ ଆପଣ ଗୋଟେ, ଏଟା ଗୋଟେ ଆମର ଗାଜର କଲରରେ, ମାନେ ଲାଇଟ୍ ରେ ଗାଜର କଲର ଆମର ଏଟା ୟୁଜ ହେଇଛେ, ଦେଖୁନ୍। କେତେ ବଢିଆ ଲାଗୁଛେ ଦେଖୁନ୍। ଏଟା ହେଲା ତାର ଆଞ୍ଚଲ। ଏଟା ମାନେ ଦେଖୁନ୍, ବ୍ଲୁ ଆସବା ଆଞ୍ଚଲ। ଆର ତାର ବଡିରେ ଦେଖୁନ୍। ଆପଣ କ୍ଲାରିଟି ବଢ଼େଇ କରି ଦେଖିବେ, ଆପଣଙ୍କୁ ପୁରା କଲର ବହୁତ ସାଇନିଂ ଆସବା, ହେଲା। ବହୁତ ସାଇନିଂ ଆଉଛେ ଏକା। ଏଟା ବି ଆପଣଙ୍କୁ 14,000 ପଡବା। ଦେଖୁନ୍, ତଲେ ବର୍ଡର କାମ ହେଇଛେ, ଏଟା ବି ଟେରାକୋଟାରେ ଅଛେ, 14,000 ଟଙ୍କା ମାତ୍ର। କାହିଁ ଦେଖି ନାଇଁ ଥିବେ ହେନ୍ତା ପାଟ ଶାଢ଼ୀ ମାନେ ଦେଖୁଛେଁ, ଏଟା 14,500 ଟଙ୍କା ପଡବା ଏଟା। ଏଟା ବି ଦେଖୁନ୍, ହେଇ 14,000 ହିଁ ପଡବା। ତାର କଲର ଅପସନ ହେ। କଲର ଅପସନ ତାର ତିନଟା ଭେରାଇଟି ଅଛେ, ଦେଖଲେ। ତାର ତିନଟା ଭେରାଇଟି ଏଟା ମିଲିଯିବା। ଦେଖୁନ୍, ଏକ୍ସେଲେଣ୍ଟ କଲେକ୍ସନ, ଜବରଦସ୍ତ କଲେକ୍ସନ। ଆର ଦେଖୁନ୍, ଧଡ଼ି ମାନକୁ କେନ୍ତା କାମ ହେଇଯାଇଛେ। ଏଟା ଗୋଟେ ଦେଖୁନ୍, ଏଟା ସପ୍ଟା, ସବୁଆଡେ ସପ୍ଟା ଆସବା ଦେଖୁନ୍। ପୁରା ବେଷ୍ଟ କ୍ୱାଲିଟି। ଆଞ୍ଚଲ ଦେଖୁନ୍, ଆଞ୍ଚଲଟା ପୁରା ବହୁତ ଗ୍ଲେଜ ଆସବା ଏଟା ଦେଖୁନ୍। ପୁରା ବହୁତ ଗ୍ଲେଜ ଆଉଛେ ଦେଖୁନ୍ ଏଟା ଆଞ୍ଚଲ। ଆର ତାର ବଡିଟା ଦେଖୁନ୍। ଫୁଲ ବଡି ଦେଖୁନ୍, ପୁରା ସପ୍ଟା ସପ୍ଟା ୱାର୍କ ରେ ଅଛେ, ବହୁତ ପୁରା ମାନେ ସଫା କାମ। ବିହାଘରିଆ ପାଟ ମାନେ ଏଟା ଯେନ୍ଟା କି। ଏଟା ବିହାଘରିଆ ତାର ମାନେ ହେଭି ପୁରା ଦୁଲହନ ପାଟ ମାନେ ଏଟା ତାର ମାନେ। ଦୁଲହନ ପାଟ ମାନେ ଏଟା ଆପଣଙ୍କୁ 15,500 ପଡବା ଇହାଦେ। 15,500 ଟଙ୍କା ପଡବା। ଦେଖୁନ୍, ବିହାଘର ସମୟ ଆଗେ ଆପଣ ମାନେ ଖୋଜି ବସଲେ ବି ଶାଢ଼ୀ ମାନେ ଆପଣ ନାଇଁ ପାନ୍, ସେଥିଲାଗି ବୋଲି ଯାର ଯେନ୍ତା ତାର ମାନେ ବିହା କରବାର ଅଛେ, ଆଗତୁରୁ ଏଟା ଘିନି ଘିନି ନେଇ ଏଟା ଗୋଟେ ଦେଖୁନ୍, ତାଜମହଲ। ହଁ। ଦେଖୁନ୍, ଏଟା ଆଞ୍ଚଲ ତାର। ଆଞ୍ଚଲ ଗ୍ରୀନ ରେ ଆସବା। ହଁ। ବହୁତ ବଢିଆ ଆଞ୍ଚଲ ହେ, ଦେଖୁନ୍। ଏଟା ତାର ବଡିଟା ଦେଖୁନ୍। ବଡିଟା ଦେଖୁନ୍, ଅରେଞ୍ଜ, ଲାଇଟ ଅରେଞ୍ଜ ରେ ଆସବା ଏଟା ଦେଖୁନ୍। ତାଜମହଲ ଡିଜାଇନ ହେଇକରି। ତାଜମହଲ, ତଲେ ବି କାମ ମାନେ ହେଇଛେ, ସବୁ ସାଇଡ ରେ ମାନେ ଏଣ୍ଟିକ କାମ ମାନେ ପୁରା ଦେଖୁନ୍, ଟେରାକୋଟାର ଏଟା କାମ ମାନେ ହେଇଛେ, ବହୁତ ବଢିଆ ଲାଗୁଛେ ଏଟା। ଏଟା ଆପଣଙ୍କୁ 14,500 ପଡବା, ହେଲା। ଏଟା 14,500 ଟଙ୍କା ପଡବା। ଏଟା ତ ଦେଖୁଛେ ପାଟ ଶାଢ଼ୀ ମାନେ, ଆପଣ ମାନେ ୱେଟ୍ କରୁଥନ୍, ଏକ୍ସକ୍ଲୁସିଭ କଟନ ଶାଢ଼ୀ ମାନେ ବି ସେଟା ଦେଖମା ଆଜିକା। ଏଟା ପାଟ ଶାଢ଼ୀ ଦେଖୁନ୍, ଏଟା ଆମର ସେଲିବ୍ରିଟି ପାଟ ଯେନ୍ଟା କି ବହୁତ ଫେମସ ସେଲିବ୍ରିଟି ପାଟ ଦେଖୁନ୍। ଏଟା ହେଲା ତାର ଆଞ୍ଚଲ। ଆଞ୍ଚଲ ଏଟା ଆସବା। ଆର ବଡିଟା ଦେଖମା। ଲାଇଟ ଅରେଞ୍ଜ ଏଟା ବି ଦେଖୁନ୍। ଜବରଦସ୍ତ ଲାଗୁଛେ ସେଲିବ୍ରିଟି ପାଟ, ଏଟା ଲାଇଟ 10 ଦିଛେ। ଏଟା ରେଟ୍ କାଣା ଆସବା ଭାଇ? ଏଟା 13,500 ପଡବା, ହେଲା। 13,500 ଟଙ୍କାରେ ଦେଖି ପାରବେ, ଦେଖୁନ୍ ଏଟା କେତେ ବଢିଆ ଶାଢ଼ୀ ଘିନି ପାରବେ। ଏଟା ଗୋଟେ ଦେଖୁନ୍। ଏଟା ଦେଖୁନ୍। ପେରେ ପେରେ ଡିଜାଇନ ଅଛେ। ଆର ଏଟା ସବୁ ଏଭରଗ୍ରୀନ ପାଟ, ଏଟା ହେଲା ତାର ଆଞ୍ଚଲ। ବହୁତ ବଢିଆ। ଏଟା ଆପଣ ମାନେ କେନ୍ସି ପାର୍ଟି ଫାର୍ଟି, ହଁ, କେନ୍ସି ବିହାଘରିଆ, ସବୁ ମାନେ ଗୋଟେ ଦୁଲହନ ଶାଢ଼ୀ କେ, ଦୁଲହନ କେ ଯଦି ପିନ୍ଧାବା ଲାଗି ଏଟା ସବୁଥିରୁ ବେଷ୍ଟ ପାଟ ହେ। ଏଟା ରେଟ୍ ମାନେ ଆପଣ ଆଗରୁ ବି କିନିଥିବେ, ଜାନିଥିବେ, ହଁ। ବାକି ଇହାଦେ ଏଟା ଆପଣଙ୍କୁ 15,500 ପଡବା। ଦେଖୁନ୍। 15,500 ଟଙ୍କା। ପ୍ଲସ ରେ ସପ୍ଟା ଆସବା, ଦେଖୁନ୍, 15,500 ମାତ୍ର। 15,500 ଟଙ୍କା ପଡବା ମାତ୍ର ଏଟା ଦେଖୁନ୍। ତାରପରେ ଦେଖୁନ୍। ଏଟା ମାନଟା ଦେଖୁନ୍, ଟିସୁ ମାନେ ଆସବା। ଏଟା ଦେଖୁନ୍, ପିଓର ଟିସୁ ଏଟା। ହଁ, ଏଟା ମାନଟା ପିଓର ଟିସୁ ଆସବା, ଦେଖୁନ୍। ପିଓର ଟିସୁ ଦେଖୁନ୍, ପୁରା ଇମୁଟ ସେମୁଟ ଟିସୁ ଟିସୁ ହିଁ ପାଇବେ ଏଟା ଦେଖୁନ୍। ଆର ଏନ୍ ହାଫ ଟିସୁରେ ସେ ଧଡ଼ି ମାନକୁ ଯେନ୍ ଥିସି, ଏନ୍ତା ନାଇଁ, ସେଟା ପିଓର ଟିସୁଟା ଦେଖୁନ୍, ତାର ଆଞ୍ଚଲ। ଏଟା ଟିସୁ ଆଞ୍ଚଲ। ଆର ତାର ବଡି ଦେଖୁନ୍, ପିଓର ଟିସୁ କେନ୍ତା ଲାଗୁଛେ ଦେଖୁନ୍, ପିଓର ଟିସୁ ଶାଢ଼ୀ ବି ମିଲି ଯାଉଛେ। ଗୋଲ୍ଡେନ ରେ ରେଡ୍ ଆସବା ଆମର, ଦେଖୁନ୍। ଟିସୁ କଲର ଅଛେ। ଇତାର ରେଟ୍ କାଣା ଆସବା ଭାଇ? ଏଟା ଆପଣଙ୍କୁ 22,500, ପୁରା ଫାଇନାଲ ରେଟ୍ 22,500। 22,500 ଟଙ୍କାରେ ପାଇଯିବେ ଦେଖୁନ୍। ଟିସୁର ଭେରାଇଟି ମାନେ ବହୁତ ଆସବା ଦେଖୁନ୍। ଟିସୁର ଭାଇ ପାଟ ଶାଢ଼ୀ ନା ଦେଖो, ଦେଖୁନ୍, ପାଟ ଶାଢ଼ୀ ଦେଖାଲେ ଯେ ଆପଣ ମାନେ ପୁରା ଚମକି ପଡବେ, ଏନ୍ତା ପାଟ ଶାଢ଼ୀ ମାନେ ଅଛେ। ଏଟା ଦେଖୁନ୍, ସବୁ ଏଟା ଦେଖୁନ୍, ପିଓର ଟିସୁ ମାନେ ଏଟା। ସବୁ ପିଓର। ଦେଖୁନ୍, ଏଟା ମାନଟା ଅରେଞ୍ଜ, ସବୁ କଲରର ଗୁଟେ ଗୁଟେ ଆପଣଙ୍କର ଲାଗି ଟିସୁ ଅନା ହେଇଛେ, ହେଲା। ଯେନ୍ କଲର ଯାହାକେ ଦରକାର, ଅର୍ଡର କରୁନ୍, ବୁକିଂ କରୁନ୍, ସ୍କ୍ରିନଶଟ କରିକି। ଅଛେ, ଏଟା ବି ଦେଖୁନ୍, ପୁରା ଲାଇଟ କଲର, ବହୁତ ଗ୍ଲେଜ ଆସବା। ଏଇ ପାଟ ଗୁଟେ ବି ଦେଖୁନ୍, ଏଇଟା ଆପଣଙ୍କୁ। ଦେଖୁନ୍, ପାଟ ଦେଖୁନ୍, ଏଇଟା ମାନଟା। କେନ୍ତା ଲାଗୁଛେ ଦେଖୁନ୍ ପାଟ, ତାର କଲର ଦେଖୁନ୍। ଏଟା ଆପଣଙ୍କୁ 14,500 ଲାଗ୍ବା, ହେଲା। 14,500 ଟଙ୍କା ପଡ଼ବା। ଦେଖୁନ୍, ଏଟା ପିଓର ପାଟ ହେ। ତ ଏଟା ପାଟ ଶାଢ଼ୀ ମାନେ ଦେଖମା, ଇହାନି କେନ୍ଟା ଦେଖମା ଭାଇ? ହେ, ସବୁ ଚଉଡ଼ା ବର୍ଡର ନୁ ଷ୍ଟାର୍ଟ କରମା, ହେଲା। ଆଜି ଚଉଡ଼ା, ଉଚା ଉଚା ନୁ ଆଜି ତଲକେ ଯିମା। ଏତ୍କି ଖାଲି ଏଇଟା ଚଉଡ଼ା ବର୍ଡର ହେ। ଦେଖୁନ୍। ପୁରା ଏଡ଼କି ଥାପିଟେ ଯେନ୍ଟା କି 70 ପିସ୍ ଆଡ଼େ ହେବା। ହଁ। ଏଟା ରାମା ଗ୍ରୀନ ଫାର୍ଷ୍ଟ ଦେଖିନେମା। ହଁ, ଜଲଦି ଜଲଦି ଟିକେ ଦେଖମା ବେଲେ ଆଜ ଟାଇମ୍ ଟିକେ ମ୍ୟାନେଜ କରି ହେବା, ଦେଖୁନ୍। ରାମା ଗ୍ରୀନ ଦେଖୁନ୍। ରାମା ଗ୍ରୀନ ରେ ବ୍ଲୁ। ଡିମାଣ୍ଡିଂ କଲର। ଯେନ୍ଟା କି ଆପଣଙ୍କର ସବକର ଫେଭରେଟ କଲର ଏଇଟା। ସବକର ଫେଭରେଟ କଲର ମାନେ ବନି ଯାଇଛେ। ଦେଖୁନ୍, 6000 ଟଙ୍କା। 6000 ଟଙ୍କା ପଡ଼ବା। ଦେଖୁନ୍, ଏଟା ରାମା ଗ୍ରୀନ କଲର ରେ ବ୍ଲୁ ଧଡ଼ି। ଏଇଟା ଗୁଟେ ଦେଖୁନ୍, ରାମା ଗ୍ରୀନ ର କେନ୍ତା ଡିଜାଇନ ହେଇଛେ ଦେଖୁନ୍। ଯାହାକେ ଯେନ୍ଟା ପସନ୍ଦ ଲାଗୁଛେ ଅର୍ଡର କରୁନ୍। ଏଇଟା ହେଲା ତାର 6000 ଟଙ୍କା ପଡ଼ବା ସବୁ। ଏ ସବୁ 6000 ଟଙ୍କା ଲେଖା ରେଟ୍, ଆଉ କୁହା ନାଇଁ, ସବୁ ଫିକ୍ସ ହେ। ଦେଖୁନ୍, ଇ ଯାହା ଥାକ୍ ଦେଖା ହେବା। ଏଇଟା ଗୋଟେ ଦେଖୁନ୍, 6000 ଟଙ୍କା ଆସବା। ଏଇଟା ବି 6000 ଟଙ୍କା ଆସବା। ଦେଖୁନ୍, ଏଇଟା ହେଲା ତାର ଆଁଚଲ, ତାର ବଡିଟା। ସବୁ 6000 ଟଙ୍କା ଲେଖା ପଡ଼ବା। ସବୁ 6000 ଟଙ୍କା ପଡ଼ବା। ୟୁନିକ୍ ପିସ୍ ଟିକେ ଦେଖି ନଉଛେଁ ଏଇଟା। ଏଇଟା ଗୋଟେ ଦେଖୁନ୍, ୟୁନିକ୍ ପିସ୍ ଗୋଟେ। ତାର ଆଁଚଲ ଦେଖୁନ୍। ଏଇଟା ତାର ମାନେ କଫି କଲର ଧଡ଼ି, ଏଇଟା ବି ୟୁନିକ୍ ରେ ଆସିଲା। ହଁ। ଏଇଟା ତାର ଆଁଚଲ ଗୋଟେ ଦେଖୁନ୍, ୟୁନିକ୍ ଷ୍ଟାଇଲ ରେ ଅଛେ ତାର ଆଁଚଲ। ଆଁଚଲ ୟୁନିକ୍ ଷ୍ଟାଇଲ ଅଛେ। ଦେଖୁନ୍, ତାର ଫୁଲ ବି ଗୋଟେ ଅଲଗା ଷ୍ଟାଇଲ ଅଛେ। ଆଉ ତାର ବଡିଟା ଦେଖୁନ୍। ଦେଖୁନ୍, ଏଇଟା ବଡି ଦେଖୁନ୍। ଏଇଟା ବି ଏଇ 6000 ଟଙ୍କା ହିଁ ପଡ଼ବା, ହେଲା। ଏଇ 6000 ଟଙ୍କା ହିଁ ପଡ଼ବା। ତ ବୋଇତ ଆପଣ ଦେଖିଥିବେ ଏଇଟା। ବୋଇତ। ଯଦି ଯେନ୍ଟା ଫୁଲ୍ ଭିଡିଓ ଦେଖା ନାଇଁ ହେବା, ଆପଣ ମତେ ତାର ମାନେ ସ୍କ୍ରିନଶଟ ମାରି କରି ପଠାଲେ ବି ମୁଇଁ ତାର ଫୁଲ୍ ଫୁଲ୍ ଭିଡିଓ ବି, ଫଟୋ ବି ତାର ଭାଇ ସର୍ଭିସ ଦେସନ୍। ଆପଣ ମାନେ ମାଗବେ ବେଲେ ପାର୍ଟିକୁଲାର ସେଇ ଶାଢ଼ୀର ଫଟୋ ଭିଡିଓ ବେଲେ ବି ଦେଇଦେସନ୍। ଏଟା ତାର ଆଁଚଲ। ଆଁଚଲ ଦେଖୁନ୍, ବହୁତ ବଢିଆ ଆଁଚଲ ଆସବା, ଯେନ୍ଟା କି ପ୍ରାୟ ଶାଢ଼ୀ ମାନେ ଡବଲ ବର୍ଡର ରେ ଇ ଆଁଚଲ ମାନେ ନା ଆସେ ଏଇଟା ମାନଟା। ଏଇ ଆଁଚଲ ନା ଆସେ, ଡବଲ ବର୍ଡର କଲର କମ୍ବିନେସନ ଦେଖୁନ୍ କେନ୍ତା ଲାଗୁଛେ, କେନ୍ତା ରାମା ଗ୍ରୀନ ରେ କଫି ଆସବା, ଆମର ମେରୁନ ରେ ଆସବା। ଏଇଟା ଆପଣଙ୍କୁ 6000 ଟଙ୍କା ହିଁ ପଡ଼ବା। ଏଇଟା 6000 ଟଙ୍କା ପଡ଼ବା। ଏଇଟା ଗୋଟେ ମାନେ ଗୋଟେ ନୂଆ ପିସ୍ ଟେ ଦେଖୁନ୍, ମୁଇଁ ଆପଣଙ୍କୁ ଦେଖେଇ ନଉଛେଁ। ହଁ। ଆପଣ ଯେତ୍କି ବି ଶାଢ଼ୀ ଦେଖିଥିବେ, କାଣେ କାଣେ ଗ୍ୟାପ୍ ନାଇନ ସବୁ ଶାଢ଼ୀରେ। ହଁ। ଏଦି ପୁରା କାଣେ ଗ୍ୟାପ୍ ଅଛେ। କାଣେ କାଣେ ଗ୍ୟାପ୍ ଅଛେ, ଦେଖୁନ୍। ଏ ତାର ୟୁନିକନେସ୍ ଦେଖୁନ୍, ଭାଇ ବତେଇ ଦେଲେ। ଆଁଚଲ ଦେଖୁନ୍। ଆଁଚଲ ଦେଖୁନ୍ ଏଇଟା। ବହୁତ ବଢିଆ ଏଇଟା ଆଁଚଲ ଆସବା। ୟୁନିକ୍ ଡିଜାଇନ ଆଁଚଲ, ବଡିଟା ଦେଖୁନ୍। ବଡି ଦେଖୁନ୍। ଜୋରଦାର 3D କାମରେ ହେବା। ତାର ବର୍ଡର ବି ଦେଖୁନ୍, ପୁରା ମୟୂର, ପୁରା ସଫ୍ଟ, ପୁରା ପୁରି ପୁରା ସଫା, ପୁରା ଫିନିସିଂ ୱାର୍କ। ପୁରା ସୁତାରେ। ଏଇଟା ବି 6000 ଟଙ୍କା ପଡ଼ବା। ଏଇଟା ଦୁଇ ପିସ୍ ବାହାରବା, ହେଲା। ଏଇଟା ତାର ଦୁଇ ପିସ୍ ବାହାରବା, ଡବଲ ବେଲେ ବି ତାର ନେଇଯିବେ। ଏଟା ତ ଆପଣ ମାନେ ଦେଖୁଛନ୍ ହେଟା। ଏଇଟା ବି ଯାହାକେ ଯେନ୍ଟା ପସନ୍ଦ ଦରକାର ଲାଗୁଛେ, ସ୍କ୍ରିନଶଟ କରୁନ୍, ତାର ପୁରା ଫଟୋ ଭିଡିଓ ମାଗବେ ବେଲେ ବି ଭାଇ ପଠାବେ। ସବୁ ଯେତ୍କି ବି ଦେଖା ହଉଛେ, ତାର ଫୁଲ୍ ଭିଡିଓ ମାଗଲେ ବି ସବୁ ଦିଆ ହେବା, ହେଲା। ଏଇଟା ଗୋଟେ ଭାଇ ତ ଜାନୁଛନ୍, ଭାଇର ଭିଡିଓ ଗୁଟେ ଗୁଟେ ସେ ଭିଡିଓ ଯେନ୍ତା ଦେଖିଥିଲା, 8 ଲାଖ କି 9 ଲାଖ ଲୋକ ଦେଖି ସାରଲେନ, ବେଲେ ଭାବୁନ୍ କେନ୍ତା ରେସ୍ପଣ୍ଡ ଆଉଥିବା ତାକର୍ ନିକେ। ସବୁ ଟାଇପର ରାମା ଗ୍ରୀନ ବି ତିନଟା ଚାରଟା କଲର ମାନେ ଆସୁଛେ, ଦେଖୁନ୍। ଦୁଇଟା ତିନଟା କଲର ଦେଖାଲିନ, ଏଇଟା ଗୋଟେ ରାମା ଗ୍ରୀନ। ଏଇଟା ଗ୍ରୀନ ଅଛି, ଏଇଟା ଗୋଟେ ଦେଖୁନ୍। 6000 ଟଙ୍କା ପଡ଼ବା, ହେଲା। 6000 ଟଙ୍କା ପଡ଼ବା। ଆପଣ ଏ ସବୁ ଯାହା ଶାଢ଼ୀ ଦେଖା ହଉଛେ, ସବୁ ଅନଲାଇନ ବି ଘିନି ପାରବେ। ରେଡ୍ ବର୍ଡର ରେ ଦେଖେଇଥିନି, ଏଇଟା ଗୋଟେ ବ୍ଲୁ ବର୍ଡର ରେ ଆସବା, ଇତାର ବି ରାମା ଗ୍ରୀନ ହେ, ବାକି ଦେଖୁନ୍ କଲର ଟିକେ ଟିକେ ଅଲଗା ଆସବା। ଟିକେ ଟିକେ ଅଲଗା ଅଲଗା ଅଛି, ଦେଖୁନ୍। ଏ ସବୁ ଅନଲାଇନ ଅଫଲାଇନ ଦୁହି ମାଧ୍ୟମରେ ଘିନି ପାରବେ। ଅଫଲାଇନ ଘରକେ ଆସୁଛନ୍ ବେଲେ ବହୁତ ବଢିଆ। 6000 ଟଙ୍କା। 6000 ଟଙ୍କା ପଡ଼ବା। ଦେଖୁନ୍, ଏଇଟା ହେଲା ତାର ବଡିଟା। ଏଇଟା ବି ଦେଖୁନ୍, 6000 ଟଙ୍କା। ଏଇଟା ବି 6000 ଟଙ୍କା ପଡ଼ବା। ଏ ବେବି ପିଙ୍କ ର ଦେଖମା, ଦେଖୁନ୍। ସବକର ପସନ୍ଦ, ଏଇଟା ବି ଗୋଟେ ବହୁତ ଡିମାଣ୍ଡିଂ କଲର ଗୋଟେ। ଏଇଟା ବହୁତ ବଢିଆ, ମାନେ ଇ ଶାଢ଼ୀଟା ମାନେ ମୁଇଁ ଚାର ପିସ୍ ପାଞ୍ଚ ପିସ୍ ଆନିଥିଲି, ଦିନେ ପୁରା ଟୋଟାଲି ହିଁ ବିଲକୁଲ ପୁରେଇ ନା ପାରେ, 2 ଦିନରେ ପୁରା ସେଲ୍ ହେଇଥିଲା, ଦେଖୁନ୍। ଦେଖୁନ୍। ଶଙ୍ଖ ଶାଢ଼ୀ ଏଇଟା କହେସନ୍, ଚଉଡ଼ା ବର୍ଡର ରେ, ଏଇଟା ବି 6000 ଟଙ୍କା ପଡ଼ବା, ବେବି ପିଙ୍କ ରେ ବ୍ଲୁ। ବେବି ପିଙ୍କ ରେ ବ୍ଲୁ, ଦେଖୁନ୍, 6000 ଟଙ୍କା ପଡ଼ବା, କେନ୍ତା ଗର୍ଜିୟସ୍ କଲେକ୍ସନ। ଯାହାକେ ପସନ୍ଦ ଲାଗୁଛେ ଜଲଦି ଅର୍ଡର କରୁନ୍। ଏଇଟା ବି ବେବି ପିଙ୍କ କଲର, ଏଇଟା ବି 6000 ଟଙ୍କା ପଡ଼ବା। ଟିକେ ଟିକେ ଅଲଗା ଅଲଗା କଲର ଅଛେ, ଦେଖୁନ୍, କେନ୍ଟା ଡିପ୍ କେନ୍ଟା ଲାଇଟ୍ ହେନ୍ତା ଅଛେ। ଗୋଟେ ଜାଗର ଡିଜାଇନ ହେ, ଦେଖୁନ୍। ଏଇଟା ବି ବେବି ପିଙ୍କ କଲର ଅଛେ। ବହୁତ ବଢିଆ। ଆଁଚଲ ଦେଖୁନ୍, ବହୁତ ବଢିଆ ଆଁଚଲ ବି ଆସବା। ବେବି ପିଙ୍କ ରେ ବ୍ଲୁ, ଏଇଟା ବି 6000 ଟଙ୍କା ହିଁ ପଡ଼ବା, ହେଲା। ଏଇଟା ବି 6000 ଟଙ୍କା ପଡ଼ବା। ଏଇଟା ଗୋଟେ 3D ରେ ଆସବା, ଦେଖୁନ୍। 6000 ଏଟା ବି। ଏଇଟା ବି 6000 ଟଙ୍କା। ଆପଣଙ୍କୁ ଜାଗର ଦୁଇ ପିସ୍ ମିଲିଯିବା। ଏଇଟା ଡବଲ ପିସ୍ ବେଲେ ବି ମିଲିଯିବା। ଏଟା ସବୁ ମଲ୍ଟି କଲର, ମାନେ ଯେନ୍ଟା କି ନା ସବୁ ଦେଖାମା, ଇହାଦେ ଗୁଟେ ଗୁଟେ ପିସ୍ କଲର ସବୁ ଚେଞ୍ଜ ହେବା, ହେଲା। ସବୁ ଗୁଟେ କଲର, ଗୁଟେ ଶାଢ଼ୀ ଗୁଟେ କଲର ଚେଞ୍ଜ ହେଇଯିବା। ଗୁଟେ ଶାଢ଼ୀରେ ଗୁଟେ କଲର ଚେଞ୍ଜ ହେବା, ଦେଖୁନ୍। କେନ୍ତା ଲାଗୁଛେ ଦେଖୁନ୍, ଗ୍ରୀନ କଲରର ଧଡ଼ି ଆଉ ବଡିର କଲର ଦେଖୁନ୍, ଏଇଟା ହେଲା ତାର ଆଁଚଲ। ଇଟା କଲର ରେ ଆସବା, ଦେଖୁନ୍। ଇଟା କଲର, ଏଇଟା ଦେଖୁନ୍। କେତେ ୟୁନିକନେସ୍ ଅଛି, ଡବଲ ଧଡ଼ି ସିଲ୍କ ବର୍ଡର ଦେଖୁନ୍। ଏଇଟା ବି 6000 ପଡ଼ବା। ଏଇଟା ସବୁ 6000 ଟଙ୍କା ଲେଖା। ଏଟା ଜାମୁନି ରେ ଆସବା, ଦେଖୁନ୍। ଏଇଟା ଗୁଟେ ଦେଖୁନ୍, କେତେ ବଢିଆ ଲାଗୁଛେ ଦେଖୁନ୍, ଜାମୁନି କଲର। ଇ ଡବଲ ଧଡ଼ି ଦେଖା ପହଲା ସେଲ୍ ହେସି। ଏଇଟା ତାର ଆଁଚଲ। ଜାମୁନି କଲର ଏଇଟା 6000 ଟଙ୍କା ମାତ୍ର। ବଢିଆ ଦେଖୁନ୍, 6000 ଟଙ୍କା। ବହୁତ ବଢିଆ, ସବୁ କ୍ୱାଲିଟି ଜିନିଷ ମାନେ ଏଇଟା। କ୍ୱାଲିଟି ବାଲା ଜିନିଷ ହେ। ଏଇଟା ଗୁଟେ ବ୍ଲୁ ରେ ଆସବା, ଦେଖୁନ୍। ସବୁ ଇହାଦେ କଲର ମାନେ ଚେଞ୍ଜ ହେତେ ଯିବା। ଆର୍ ସବୁ ୟୁନିକ୍ ପିସ୍ ମାନେ ହିଁ ଦେଖା ହେବା। ଏଇଟା ଦେଖୁନ୍ ତାର ଆଞ୍ଚଲ। ଆଞ୍ଚଲ। ଆର୍ ତାର ବଡି ଦେଖୁନ୍। ଦେଖୁନ୍। ଜବରଦସ୍ତ ଲାଗୁଛେ, ଗୁଟେ ଶାଢ଼ୀରେ ଗୁଟେ କଲର ବାହାରି। ପିସ୍ ଏଇଟା ବି ଆପଣ ଚଉଡ଼ା ବଡ଼ ଡିଜାଇନ କେବେ ବି ଦେଖି ନାଇଁ ଥିବେ। ଫାର୍ଷ୍ଟ ଟାଇମ୍ ଯେ ବି ଦେଖବେ, ଏଇଟା ଯେ ବି ପିନ୍ଧବେ, ପହଲା ପିନ୍ଧବେ ଦେଖୁନ୍ 6000 ଟଙ୍କାରେ। ଏଟା କଫିରେ ଆସବା, ଡିପ୍ କଫି। ବ୍ଲାକ୍ ନୁହେଁ ସେଇଟା ହେଲା, ବ୍ଲାକ୍ ଲେଖି ଦିଶବା, ବାକି ଡିପ୍ କଫି ଆସବା ଏଇଟା ଦେଖୁନ୍। ଡିପ୍ କଫି ହେବା, ଏଇଟା ହେଲା ତାର ଆଞ୍ଚଲ। ଏଟା ଟିକେ ଫୁଲ୍ ବଡିଟା ଟିକେ ଜୁମ୍ କରି କରି ଦେଖେଇ ନେବେ। ଫୁଲ୍ ବଡି ଦେଖୁନ୍। ଏନ୍ତା ୱାର୍କ ଇଟା ଟିକେ ଦେଖି ନଉନ୍ ପୁରା। କେନ୍ତା ସାଇନିଂ, କେନ୍ତା ଗ୍ଲେଜ୍ ଆଉଛେ, ଆପଣ ଖାଲି କ୍ୱାଲିଟି ବଢ଼େଇ କରି ଦେଖୁନ୍ ବେଲେ, ଦେଖବେ ବେଲେ ଜାନି ପାରବେ। ଏଟା ରେଟ୍ ବି ହେଇ 6000 ଟଙ୍କା ପଡ଼ବା। 6000 ଟଙ୍କା ପଡ଼ବା। ଏଟା ଗୋଟେ ଦେଖୁନ୍, ଗ୍ରୀନରେ ଆସବା। ଜବରଦସ୍ତ ଲାଗୁଛେ, ଏଟା ତାର ଆଞ୍ଚଲ। ଆପଣ ଚଉଡ଼ା ବଡ଼ ଯେନ୍ କଲର ଖୋଜବେ, ହେଇ କଲର ହିଁ ଆପଣଙ୍କୁ ଦିଆ ହେବା, ହେଲା। ଦେଖୁନ୍। ଆପଣ ଖାଲି କହି ଦେଖବେ, ଆପଣଙ୍କୁ କେନ୍ କଲର ଦରକାର, ସବୁ କଲର ଭାଇ ନ ଆଭେଲେବଲ ଅଛେ। ଏଟା ଦେଖୁନ୍, ଏଟା ବି ଗୁଟେ ହେଭି ୱାର୍କ ହେଲା ଶାଢ଼ୀ। ଏଟା ବି 6000 ପଡ଼ବା। ଏଟା ବି 6000 ଟଙ୍କା ପଡ଼ବା। ଏଟା ଗୋଟେ ଦେଖୁନ୍। ମେରୁନରେ ଆସବା ଏଟା, ମେରୁନରେ ବ୍ଲୁ। ଏଟା ହେଲା ତାର ଆଞ୍ଚଲ। ଦେଖୁନ୍, କ୍ୱାଲିଟି ଆଞ୍ଚଲ ଦେଖୁନ୍, ବହୁତ ବଢ଼ିଆ ଆଞ୍ଚଲ ହେ। ଏଟା ହେଲା ତାର ବଡିଟା ଦେଖୁନ୍, ଜୋରଦାର ଲାଗୁଛେ। ଏଟା ବି 6000 ଟଙ୍କା ପଡ଼ବା, ହେଲା। ଏଟା ବି 6000। ଦେଖୁନ୍, କେତେ ସାରା ଦେଖାଲେନ, ଦେଖୁନ୍, ଡବଲ ଧଡ଼ି। ତାରପରେ କେନ୍ଟା ଦେଖମା ଭାଇ? ତାପରେ ଇହାଦେ କମ୍ କମ୍ ରେଟ୍‌ର ଷ୍ଟାର୍ଟ କର୍ମା। ଫାର୍ଷ୍ଟ ତ କମ୍ କମ୍ ଦେଖଉଥିଲା, ଇହାଦେ ମିଡିଲରେ ଷ୍ଟାର୍ଟ କର୍ମା, ହେଲା। ଏଥର ଆଜିକା ମିଡିଲରେ ଆଜିକା କମ୍ ରେଟ୍‌ର ଦେଖମା। ଯେନ୍ଟା କି ଦେଖୁନ୍, ଆଠ ପିସ୍ ନଅ ପିସ୍ ହେଲେ ବି ଶାଢ଼ୀ ପୁରେଇ ନା ପାରେ। ଆଜି ବି ଦୁଇ ପିସ୍ ତିନ୍ ପିସ୍ ଆସିଛେ, ଯେନ୍ଟା କି ଆଗରୁ ଅର୍ଡର ବି ଥିଲା ଛଅ ପିସ୍ ସାତ ପିସ୍, ସେଟା ଦେଇ ସାରିଲିନ। ଫିର୍ ବି ଦୁଇ ପିସ୍ ବଚିଛେ। ଦେଖେଇ ନଉଛେଁ ଏଇଟା ଆପଣଙ୍କୁ। ଡିମାଣ୍ଡିଂ କଲରଟେ ଏଇଟା, ବହୁତ ପସନ୍ଦ କଲା ଶାଢ଼ୀଟେ ଏଇଟା ଦେଖୁନ୍, ଦେଖି ପାରୁଥିବେ। ଏଇଟା ହେଲା ଦେଖୁନ୍ ତାର ଇତାର ବଡିଟା ଦେଖୁନ୍। ଗୁଟେ ଜିନିଷ ଯେ ଦେଖୁନ୍। ହଁ। ଆଞ୍ଚଲଟା ବି ଏଇଟା ଚେଞ୍ଜ ହେଇଛେ ଦେଖୁନ୍। ଆଞ୍ଚଲ ବି ଚେଞ୍ଜ ହେଇଛେ। ଆଞ୍ଚଲ ବି ଚେଞ୍ଜ ହେଇଛେ, ଏଇଟା ଦେଖୁନ୍। ବଡ଼ ଶାଢ଼ୀ ଯେନ୍ତା ସେ 2600 ଟଙ୍କା ପଡ଼ବା। ଦେଖୁନ୍, ବ୍ଲାଉଜ ପିସ୍ ଫିର୍। 2600 ଟଙ୍କା ଦେଇଥିବେ ବ୍ଲାଉଜ ପିସ୍। ଦେଖୁନ୍, ବ୍ଲାଉଜ ପିସ୍, ଆଞ୍ଚଲ ବି ଦେଖୁନ୍, ଗୁଟେ 4000 ଟଙ୍କାର ଶାଢ଼ୀ ଗୁଟେର ଆଞ୍ଚଲ ଆସବା ଦେଖୁନ୍। 2600 ଟଙ୍କାରେ ଦେଖୁନ୍। ଏଇଟା। ତାର ଗୁଟେ ଜିନିଷ ଦେଖେଇ ନଉନ୍, କେନ୍ତା ସାଇନିଂ ମାରୁଛେ ଦେଖୁନ୍। କେନ୍ତା ସାଇନିଂ ଆଉଛେ ଦେଖୁନ୍। ମାତ୍ର 2600 ଟଙ୍କା ଏଇଟା। କିଏ କହି ନା ପାରନ୍ 2600 ଟଙ୍କା ଶାଢ଼ୀ ବୋଲି। 2600ରେ ବିଶ୍ୱାସ ବି ନା କରନ୍ ଯେ 2600 ନୁ ଶାଢ଼ୀ ମିଲୁଛେ ବୋଲି। ପୁରା କପଡ଼ା ଗ୍ୟାରେଣ୍ଟି ଦମୁ, କ୍ୱାଲିଟି ଜିନିଷ ପୁରା। ଏକ ନମ୍ବର କ୍ୱାଲିଟି ଜିନିଷ ଦେଖୁନ୍। ତାରପରେ ଦେଖମା ଭାଇ। କେନ୍ତା ଫିନିସିଂ ୱାର୍କ, 2600 ଟଙ୍କା ଦେଖୁନ୍। ଏଇଟା ବି 2600 ଟଙ୍କା ଦେଖୁନ୍, ଫିନିସିଂ ୱାର୍କ। ବ୍ଲାଉଜ ପିସ୍, ସବୁଥି ବ୍ଲାଉଜ ପିସ୍। ସବୁଥି ବ୍ଲାଉଜ ପିସ୍। ଖୋଜୁଥିବେ କାହିଁ ନାଇଁ ମିଲେ ଦେଖୁନ୍। 3D ଆଞ୍ଚଲ ଆସବା, ବ୍ଲାଉଜ ପିସ୍। ଏଟା ଗୁଟେ ଡିଜାଇନ ହେଲା, ଏଟା ବି ଗୁଟେ ଡିଜାଇନ ହେଲା ଦେଖୁନ୍। 2600 ଟଙ୍କା ମାତ୍ର। 2600 ଟଙ୍କା ପଡ଼ବା ମାତ୍ର, ଜୋରଦାର ଅଛେ କଲେକ୍ସନ ଦେଖୁନ୍। ଆପଣମାନଙ୍କୁ ଯେନ୍ ଯେନ୍ଟା ପସନ୍ଦ ଲାଗୁଛେ, ଜଲଦି ଜଲଦି ସ୍କ୍ରିନଶଟ କରି ବୁକିଂ କରୁନ୍, ନା ତ ଏଟା ଆଉଟ ଅଫ ଷ୍ଟକ୍ ହେଇଯାସି। 4000 ଟଙ୍କାର ଶାଢ଼ୀ ଗୁଟେରେ ଏନ୍ତା ଆଞ୍ଚଲ ଦେସି। ହଁ। ମାତ୍ର 2600 ଟଙ୍କା ହେଲା। ମାତ୍ର 2600 ଟଙ୍କା। କପଡ଼ା ବି ପୁରା ଗ୍ୟାରେଣ୍ଟି ଦେମା ଏଇଟା। ଗ୍ୟାରେଣ୍ଟି ହେବା ପୁରା କପଡ଼ାରେ ଦେଖୁନ୍, ଆପଣମାନେ ପୁରା ବିନା ଡାଉଟରେ ସବୁ ଘିନି ପାରବେ। ରେମଣ୍ଡା। ମାନେ ଦେଖୁନ୍, ବହୁତ ବଢ଼ିଆ ଅଫିସିଆଲି ଏଇଟା ଡିଜାଇନ ମାନେ। ଏଟା ଗୋଟେ ଦେଖୁନ୍, ଚନ୍ଦନ କଲର ଗୋଟେ ଅଛେ, ଏକଦମ। ଯେନ୍ ମାନେ ପିନ୍ଧିଥିବେ ଇତାର ମାନେ କ୍ୱାଲିଟି ଜାନୁଥିବେ। କରିଥିବେ ଇତା। ଦେଖୁନ୍। କେନ୍ତା ଲାଗୁଛେ ଦେଖୁନ୍, ଜୋରଦାର ଲାଗୁଛେ। ଏଟା ତାର ଆଞ୍ଚଲ ଦେଖୁନ୍। ଆଞ୍ଚଲ ଏଇଟା, ଏଇଟା ଆପଣଙ୍କୁ 3600 ଟଙ୍କା ପଡ଼ବା। ଏଟା 3600 ଟଙ୍କା ପଡ଼ବା। ଦେଖୁନ୍, କାମ ବି ପୁରା ହେଭି ଅଛେ। ବି ଏଇଟା ଆସିଯିବା। ତାର କଲର ଅପସନ ମାନେ ବି ଅଛେ, ଯାହାକି ଯେନ୍ଟା କଲର ପସନ୍ଦ ଲାଗୁଛେ ଅର୍ଡର କରୁନ୍। ଏଇଟା ଗୋଟେ ବହୁତ ବଢ଼ିଆ କଲର ଗୋଟେ ହେତାର ଦେଖୁନ୍। ଜଗଲିଆ କଲର ଏଇଟା। ଜଗଲିଆ କଲର ଅଛି। 3600 ଟଙ୍କା ହିଁ ପଡ଼ବା ହେଲା। 3600 ଟଙ୍କା ଦେଖୁନ୍। ଅଫିସିଆଲି କଲର ପୁରା ବହୁତ ବଢ଼ିଆ ଶାଢ଼ୀ ମାନେ, ଏଇ ଶାଢ଼ୀ ମାନେ। ଗୁଟେ ଗୁଟେ ଶାଢ଼ୀରେ ଦେଖୁନ୍ କେତେ କେତେ ସାରା ଅପସନ ମାନେ ଆସି ଯାଉଛେ। ଏଇଟା ଦେଖୁନ୍ କେନ୍ତା ଗର୍ଜିୟସ୍ ଅଛି ଦେଖୁନ୍। ଆସବା ଦେଖୁନ୍। କଲର ଟିକେ ଖାଲି ଦେଖୁନ୍। ଜାମୁଟା ମୁଇଁ ମାନେ ଆନିଥିଲି ବହୁତ ଦିନ, ବାକି ନାଇଁ ବାହାରୁଥିଲା, ୱେଭର ନାଇଁ ବିନିଥିଲା, ଏଇଟା ଫେର୍ ଆସଲା ଏଇଟା ଦେଖୁନ୍। ଜୋରଦାର ଲାଗୁଛେ ଏଇଟା। ଏଇଟା କାଣା ଆସବା? ଏଇଟା 3500 ଟଙ୍କା ପଡ଼ବା ହେଲା। 3500 ଟଙ୍କାରେ ପାଇପାରବେ। ଦେଖୁନ୍ କେତେ ବଢ଼ିଆ ଥାନ ଗୁଟେ ଦେଖୁନ୍, ମାତ୍ର 3500 ଟଙ୍କା। ଏଇଟା ଲାଇଟ୍ ରାମା ଗ୍ରୀନରେ ଆସବା ଦେଖୁନ୍। ବହୁତ ବଢ଼ିଆ ପୁରା ଫିନିସିଂ ୱାର୍କ ଦେଖୁନ୍। ଏଟା ଦେଖୁନ୍ ତାର ଆଞ୍ଚଲ। ଆଞ୍ଚଲଟା ଏଟା ତାର ଫୁଲ୍ ବଡିର ଏଇଟା ଇଆଡ଼େ ଆସବା ଦେଖୁନ୍, ବହୁତ ବଢ଼ିଆ ଲାଗବା। ପୁରା ସଫା କାମ ପୁରା। ଏଟାର ଦାମ କାଣା ଆସବା? ଏଟା ଆପଣଙ୍କୁ 3400 ଟଙ୍କା ପଡ଼ବା ହେଲା। 3400 ଟଙ୍କା ପଡ଼ବା। ଦେଖୁନ୍, ପୁରା ଏକଦମ ସଫା ସଫା ସମ୍ବଲପୁରୀ ଶାଢ଼ୀ ଥାନ ମାନେ ଏଟା ଦେଖୁଛେଁ। ରାମା ଗ୍ରୀନର ଏଇଟା ଗୋଟେ ନୂଆ ପ୍ୟାଟର୍ନ ଆସି, ଲେଟେଷ୍ଟ ଯେନ୍ଟା କି। ଲେଟେଷ୍ଟ ପୁରା ଅପଡେଟ୍ ଏହାନି ରାମା ଗ୍ରୀନର ଥାନ ବି ହେଇଛେ। ଦେଖୁନ୍, ଏଟା ହେଲା ତାର ଆଞ୍ଚଲ। ଆଉ ବଡିଟା ଦେଖୁନ୍, ଜୋରଦାର ଅଛେ। ଏଟା କେତେ ଆସବା ଭାଇ? ଏଟା ଆପଣଙ୍କୁ ମାତ୍ର 3300 ଟଙ୍କା ଲାଗବା ହେଲା। 3300 ଟଙ୍କା ଏଇ ଶାଢ଼ୀ? 3300 ଟଙ୍କା ଲାଗବା ଏଇଟା। ବିଶ୍ୱାସ ନା କରୁନ୍, ଦେଖୁନ୍। ବହୁତ ବଢ଼ିଆ ଲାଗବା, ବହୁତ ବଢ଼ିଆ ଶାଢ଼ୀ ଏଇଟା। 3300 ଟଙ୍କା ଫାର୍ଷ୍ଟ ଟାଇମ୍ ହିଁ ଆସିଛେ ଏଇଟା। ଦେଖୁନ୍, 3300 ଟଙ୍କାରେ ଆପଣ ଘିନି ପାରବେ। ତାରପରେ କେନା ଦେଖମା ଭାଇ? ଟିକେ ହେଭି ହେଭିଟା ଇହା ଟିକେ ଦେଖୁନ୍ ହେଲା। ତାନୁ ଟିକେ ହେଭି ଦେଖମା ଇହା। ଛଅ ବର୍ଡର, ଆଠ ବର୍ଡର। ହେନ୍ତା ଟାଇପର ଇହା ଦେଖମା, ଦେଖୁନ୍, ଛଅ ବର୍ଡର, ଆଠ। ଇତାର ଦେଖିଥିଲେ ଆପଣ ଅରେଞ୍ଜ କଲର, କଫି କଲର ଦେଖିଥିଲେ, ରାମା ଗ୍ରୀନ ଦେଖିଥିଲେ, ଏଇଟା ଗୋଟେ ଦେଖୁନ୍ ପିଙ୍କ, ଆମର ଏଇ କାଣା କି ପର୍ପଲ କଲର। ପର୍ପଲ କଲର ଏଇଟା ଅଛି ଦେଖୁନ୍। ଏଇଟା ହେଲା ତାର ଆଞ୍ଚଲ ଦେଖୁନ୍। ଫାର୍ଷ୍ଟ ଟାଇମ୍ ଏଇଟା ପର୍ପଲ କଲରରେ ତିଆର ହେଇଛେ ଦେଖୁନ୍। କେନ୍ତା ଲାଗୁଛେ ତାର ଯେନ୍ ରାମା ଗ୍ରୀନ କଲର ଦେଖିଲା, ତାର ବହୁତ କଲର ଦେଖିଲା, ଦେଖୁନ୍ ପର୍ପଲ କଲର ହେଇଛେ। ଦେଖୁନ୍, ଯେନ୍ଟା ଡିମାଣ୍ଡିଂ ଶାଢ଼ୀ, ଇତାର ରେଟ୍ କାଣା ଆସବା ଭାଇ? 7000 ଟଙ୍କା ହିଁ ପଡ଼ବା, ହେଲା। 7000 ଟଙ୍କା ପଡ଼ବା, ଦେଖୁନ୍। ଏତାର ଦେଖୁନ୍, ଏଟା ମୁଇଁ ଦେଖେଇଥିଲି। ଏଟା ଯେନ୍ କୁହା ହଉଥିଲା, ହେଇଟା, ଏଟା ଦେଖୁନ୍, ଆଗରୁ ଯେନ୍ ଦେଖା ହେଇଥିଲା। ରାମା ଗ୍ରୀନ ଦେଖୁଥିଲି, ତାର ଅରେଞ୍ଜ ବି ଦେଖୁଥିଲି, ଦେଖୁନ୍। ଏଟା ହେଲା ତାର ଆଁଚଲ। ଏଟା ରାମା ଗ୍ରୀନ ଆସଲା, ହେଲା। ଏଟା ଏଇ 7000 ଟଙ୍କା ହିଁ ପଡ଼ବା। 7000 ଟଙ୍କା ପଡ଼ବା। ଦେଖୁନ୍, ବହୁତ ଡିମାଣ୍ଡିଂ ଶାଢ଼ୀ ଏଟା। ଏଟା ଗୋଟେ ଦେଖୁନ୍, ପୁରା ଲେଟେଷ୍ଟ ପ୍ରିଣ୍ଟ ହେ। କଲସ ଡିଜାଇନ ଏଟା, ଇହାନି ମେହେନ୍ଦି ବହୁତ ମାନେ ଏଟା ଇହାନି ବହୁତ ଟ୍ରେଣ୍ଡିଂ ରେ ଅଛେ। ଦେଖୁନ୍, ଏଟା ତାର ଆଁଚଲ ଦେଖୁନ୍, କ୍ୱାଲିଟି ଆଁଚଲ ଆସବା, ବହୁତ ବଢ଼ିଆ। ଆର ତାର ବଡିଟା ଦେଖୁନ୍। ବଡି ୱାର୍କ ଦେଖୁନ୍ କେନ୍ତା ହେଇଛେ, ତଲେ ବି ଦେଖୁନ୍, ପୁରା କଲସଟା ବିଲକୁଲ କେନ୍ସି ଜାଗାନୁ ଚଲକି ବି ନାଇଁ, ଦେଖୁନ୍। ପୁରା ସଫା କଲସ ଯେନ୍ଟା ପୁରା। ଏଟା କେତେ ପଡୁଛେ ଭାଇ? ଏଟା ଆପଣଙ୍କୁ 7000 ଟଙ୍କା ପଡ଼ବା, ହେଲା। 7000 ଟଙ୍କା। ଦେଖୁନ୍ କେତେ ହେଭି କ୍ୱାଲିଟି ଶାଢ଼ୀ ପାଇପାରବେ। ଏଟା ଦେଖୁନ୍, କୋଣାର୍କ ଶାଢ଼ୀ ଏଟା। ଏଟା ଦେଖୁନ୍ ତାର ଆଁଚଲ। ଦେଖୁନ୍, ଏଟା ଆଁଚଲ ଆସବା। ଆର ତାର ବଡିଟା ଦେଖୁନ୍ କୋଣାର୍କ ଶାଢ଼ୀର। ଏନ୍ତା କେତେ ବଢ଼ିଆ ଶାଢ଼ୀ ଦେଖୁନ୍, ବହୁତ ବଢ଼ିଆ, ମାନେ ପିନ୍ଧି ଦେଲେ ଏଇ ଶାଢ଼ୀ ମାନେ ପଚରଉଥିବେ ଏନ୍ତା ଶାଢ଼ୀ ମାନେ ଏଇଟା। ହେନ୍ତା ଶାଢ଼ୀ ମାନେ କେନ ଆନଲୁ ବୋଲେ ହେନ୍ତା ଶାଢ଼ୀ ମାନେ। ଦେଖୁନ୍, ଏଟା କେତେ ପଡ଼ବା ଭାଇ? ଏଟା 7000 ଟଙ୍କା ପଡ଼ବା, ହେଲା। 7000 ଟଙ୍କା ପଡ଼ବା, ଦେଖୁନ୍ ଏଟା। ତାରପରେ ଦେଖମା ଏଟା ଗୁଟେ। ଏଟା ଗୁଟେ ଦେଖୁନ୍, ଏଟା ବକ୍ସର ସବୁଥିରୁ କମ୍ ରେଟ୍‌ର ହେ, ଦେଖୁନ୍। ଯେତ୍କି ବକ୍ସ ପ୍ୟାଟର୍ନ ମାନେ ଆସି, ଏଟା ସବୁଥିରୁ କମ୍ ରେଟ୍‌ର ଏଇଟା ହେ, ତାର ଆଁଚଲ ଦେଖୁନ୍ ଏଟା, ଆଉ ବଡି ଦେଖୁନ୍, କେତେ ସଫା କାମ ଦେଖୁନ୍, ବକ୍ସର ପୁରା ଫଟୋ କାଟଲା ବି ଦିଛେ। ନର୍ତ୍ତକୀ ନର୍ତ୍ତକୀ ମାନେ ଅଛେ ଏଇଟା। କେତେ ବଢ଼ିଆ। ଏଟା ରେଟ୍ କାଣା ଆସବା ଭାଇ? ଏଟା ଆପଣଙ୍କୁ 4700 ଟଙ୍କା ପଡ଼ବା, ହେଲା। 4700 ଟଙ୍କାରେ ଏଟା ଘିନି ପାରବେ। ତାରପରେ କେନ୍ତା ବିଚିତ୍ରାପୁରୀ ଦେଖୁନ୍। ବିଚିତ୍ରାପୁରୀ ଦେଖୁନ୍। କେନ୍ତା କଲର ଗୁଟେ ହେଇଛେ ଦେଖୁନ୍ ବିଚିତ୍ରାପୁରୀର। ଏଟା ମାନେ ବହୁତ ଜଣ ଖୋଜସନ୍, ମତେ ବହୁତ ଜଣ କହିଥିଲେ ବି, ଲେକିନ୍ ନା ଆସୁथे। ବ୍ଲାକ୍ ରେ ବ୍ଲୁ ଖୋଜୁଥିଲେ। ଦେଖୁନ୍, ଆସି ଯାଇଛେ ବ୍ଲାକ୍ ରେ ବ୍ଲୁ। ଫାଇନାଲି ଆସିଗଲା ବ୍ଲାକ୍ ରେ ବ୍ଲୁଟା। ବ୍ଲାକ୍ ରେ ବ୍ଲୁ ଏଟା। ମାଛ ଧଡ଼ିରେ ବି ଅଛେ, ଚଉଡ଼ା ବର୍ଡରରେ ଅଛେ। ଏଟା ଆପଣଙ୍କୁ 5200 ଟଙ୍କା ପଡ଼ବା, ହେଲା। 5200 ଟଙ୍କାରେ ଏଟା ଘିନି ପାରବେ, ଦେଖୁନ୍। ବିଚିତ୍ରାପୁରୀ। ବ୍ଲାକ୍ ଆଣ୍ଡ ହ୍ୱାଇଟ୍ ଆସବା, ଦେଖୁନ୍। ବ୍ଲାକ୍ ଆଣ୍ଡ ହ୍ୱାଇଟ୍ ତ ସମକିରର ପସନ୍ଦ ହେ, ଯେନ୍ଟା କି। ଏଟା ତାର ମାନେ ସବୁଥିରୁ ଏଭରଗ୍ରୀନ୍ ଡିଜାଇନ ଏଟା। ଦେଖୁନ୍, ହେଇ 5200 ଟଙ୍କା ପଡ଼ବା। ହେଇ 5200 ଟଙ୍କା ହିଁ ପଡ଼ବା, ଦେଖୁନ୍। ଆପଣମାନେ ବି ନେଇପାରବେ ବିଚିତ୍ରାପୁରୀ। ତାରପରେ ଦେଖମା, ଦେଖୁନ୍, ଇହାନି ପୁରା ଅନବକ୍ସିଂ ହଉଛେ ଶାଢ଼ୀ ମାନେ। ଦେଖୁନ୍। ଫ୍ରେଶ ପହଞ୍ଚିଛେ ଏଟା, ଦେଖୁନ୍। ଏଟା ଗୁଟେ ଚଉଡ଼ା ବର୍ଡରରେ ଆସବା, ବାକି ଆମର ସୂତା ବର୍ଡରରେ ଆସବା, ଦେଖୁନ୍। ସୂତା ବର୍ଡର, ଏଟା ହେଲା ତାର ଆଁଚଲ। ଦେଖୁନ୍ ଏଟା। ଆଉ ବଡିଟା ଦେଖୁନ୍। ଏନ୍ତା କାମ ଦେଖୁନ୍। କଲର କାଣା ହେ, ମୁଇଁ ବି କନଫ୍ୟୁଜ ଅଛେଁ ତାର। କେନ୍ କଲର ଯେ ନିଜେ ବି ଜାନି ନା ପାରମା। ଏନ୍ତା କାମ ହେ ଦେଖୁନ୍। ମାତ୍ର 4200 ଟଙ୍କା ପଡ଼ବା, ହେଲା। ତାରପରେ ଦେଖମା। ଟିକେ ଓଲ୍ଡ ଫ୍ୟାସନର ଏଇଟା ଟିକେ। ଓଲ୍ଡ ଫ୍ୟାସନ ହେଲେ ବି ସବୁବେଳେ ଡିମାଣ୍ଡିଂ। ହଁ। ଯେନ ଟିକେ ଖୁସନ୍। ଆଣ୍ଟିକ୍ ଜିନିଷ ମାନେ, ଏଇଟା ଦେଖୁନ୍ ଆଁଚଲ। ଆଉ ବଡି ମାନେ ଦେଖୁନ୍, ବଡିଟା ଦେଖୁନ୍ କେତେ ବଢିଆ ଲାଗୁଛେ। କାମ ହେଇଛେ ଦେଖୁନ୍। କେତେ ସଫା ପୁରା, ମୋବାଇଲ କ୍ୟାମେରା ବି ଝଲସି ଯାଉଛେ। କପଡ଼ା ବି ପୁରା ପିଓର କ୍ୱାଲିଟି, 100% 120 ସୂତା ରହେ ଏଇଟା। ହଁ। ଏଇଟା ଆପଣଙ୍କୁ 4500 ଟଙ୍କା ପଡ଼ବା, ହେଲା। 4500 ଟଙ୍କା ପଡ଼ବା, ଦେଖୁନ୍। ତାରପରେ ଦେଖମା। ଏଇଟା ଗୋଟେ ଦେଖୁନ୍, ରାମା ଗ୍ରୀନରେ ରେଡ୍। ଛଟା ଧଡ଼ି ବାଲା। ତଲେ ଫିର ଅଛେ, ଦେଖୁନ୍, ଆମର କଫି କଲରରେ ଅଛେ। ଏଇଟା ହେଲା ତାର ଆଁଚଲ। ଆଁଚଲ ଏଇଟା ଆସବା, ମାଛ ମାଛ। ଆଉ ତାର ବଡିଟା ଦେଖୁନ୍। ଏନ୍ତା କାମ ହେଇଛେ। ଏକ୍ସେଲେଣ୍ଟ ଲାଗୁଛେ ପୁରା। ଏଟା ରେଟ୍ କାଣା ଆସବା ଭାଇ? ଆପଣଙ୍କୁ 7000 ଟଙ୍କା ହିଁ ପଡ଼ବା, ହେଲା। 7000 ଟଙ୍କାରେ ଏଟା ଘିନି ପାରବେ। ଏଇଟା ଦେଖୁନ୍, ସପ୍ଟା ୱାର୍କ ହେ। ଏଟା ଦେଖୁନ୍ ତାର ଆଁଚଲ। ଆଁଚଲ ଦେଖୁନ୍ ଏଟା। ଆଉ ତାର ବଡିଟା ଦେଖୁନ୍। ବଡି ଦେଖୁନ୍। ଇ ଶାଢ଼ୀ ମାନେ ଯେ ବି ପିନ୍ଧବେ ବହୁତ ବଢିଆ କ୍ୱାଲିଟି ଜିନିଷ ମାନେ ବହୁତ ବଢିଆ ହିଁ ଲାଗବା, ସୁଟ୍ ବି କରବା, ବହୁତ ବଢିଆ ଲାଗବା। ଫଟୋ ମାନେ ବି ପୁରା ଯେନ୍ତା ଆଇବା ଯେ ନାଇଁ କୁହନ୍, ଏଟା ଯେନ୍ତା ଲାଗୁଛେ ଯେ ଶାଢ଼ୀଟା ପିନ୍ଧିଥିବେ ବେଲେ ପୁରା ଜବରଦସ୍ତ ଲାଗବା। ଏଟାର ରେଟ୍ କାଣା ଆସବା ଭାଇ? ଏଟା ଆପଣଙ୍କୁ 4900 ଟଙ୍କା ପଡ଼ବା, ହେଲା। 4900 ଟଙ୍କାରେ ଘିନି ପାରବେ ଏଟା। ଦେଖୁନ୍, ବଢିଆ ଶାଢ଼ୀଟେ। ତାରପରେ ଦେଖମା। ଟିକେ ଦେଖମା, ଏହା ସପ୍ଟା ଉପରେ ଟିକେ ଦେଖମା। ସପ୍ଟା ଉପରେ ଯେନ୍ଟା ହେଭିରୁ ହେଭି ୱାର୍କ। ଡବଲ ସପ୍ଟା ଦେଖୁନ୍, ୟୁନିକ୍ ସପ୍ଟା ଅଛେ ଏଥି, ସେ ସ୍ୱାସ୍ତିକ ସପ୍ଟା ଟାଇପର ଅଛେ ଏଥି ଦେଖୁନ୍। ଏଟା ହେଲା ତାର ଆଁଚଲ, ଆଉ ତାର ବଡି ଦେଖମା। ଏଟା। ଜୋରଦାର ଲାଗୁଛେ ଦେଖୁନ୍, ଇତାର ରେଟ୍ କାଣା ଆସବା? କେନ୍ତା କାମ ହେଇଛେ ଦେଖୁନ୍, ଏଟା ଲାଇଟ୍ କଲର ଧଡ଼ି ମାନେ କେତେ ବଢିଆ ଲାଗୁଛେ। ଇତାର ରେଟ୍ କାଣା ଆସବା? ଆପଣଙ୍କୁ 7200 ଟଙ୍କା ପଡ଼ବା, ହେଲା। 7200 ଟଙ୍କାରେ ଘିନି ପାରବେ। ଏଟା ଗୋଟେ ଦେଖୁନ୍, ପୁରା ଇହାନି ସବୁ ଶାଢ଼ୀ ମାନେ କଲର ଗୋଟେ ଏଇଟା ଦେଖୁନ୍। ୟୁନିକ୍ କଲର ଦେଖୁନ୍, ଏଟା ପାନ ପତର ଡିଜାଇନ, ଇହାନି ତ ପୁରା ଟ୍ରେଣ୍ଡରେ ଅଛେ ଏଟା। ତ ବହୁତ ବଢିଆ ମାନେ ପୁରା ଥରେ ଯେ ପିନ୍ଧବା କେ ନେ, ଇ ଶାଢ଼ୀ କମ ସେ କମ ସିଓର ପଚରାବେ 8-10 ଜଣ, ହେଲା। ହେନ୍ତା ଶାଢ଼ୀ ଏଟା ଦେଖୁନ୍, ତାର ଆଁଚଲ। ଆକ୍ଚୁଆଲି ତାର ଡିଜାଇନ ବି ଏନ୍ତା ହେଇଛେ, ହଁ। ପ୍ଲସ୍ କଲର କମ୍ବିନେସନ ବି ଏକଦମ ପୁରା ପରଫେକ୍ଟ ହେଇଛେ। ପରଫେକ୍ଟ ହେଇଛେ ପୁରା, ଯେନ୍ଟା ପରଫେକ୍ଟ ସମ୍ବଲପୁରୀ ଶାଢ଼ୀ ବସନ୍ ଏଇଟା। ଏଇଟା ଦେଖୁନ୍ କେନ୍ତା କାମ ମାନେ ବି ହେଇଛେ, ପୁରା ସପ୍ଟା ଦେଖୁନ୍, ପୁରାପୁରି ଫିନିସିଂ ଆସବା ଏଟା। ଏଟା ରେଟ୍ କାଣା ଆସବା ଭାଇ? ଏଟା ଆପଣଙ୍କୁ 7500 ଟଙ୍କା ପଡ଼ବା, ହେଲା। 7500 ଟଙ୍କାରେ ଦେଖୁନ୍ କେନ୍ତା ହେଭି କ୍ୱାଲିଟି ସପ୍ତା ପାଇପାରବେ। ଦେଖୁଛା ରେମଣ୍ଡା ସୁଜିତ ମେହେର ଭାଇନୁ, ବହୁତ ଜଣାଶୁନା ସମ୍ବଲପୁରୀ ଶାଢ଼ୀର ଅନଲାଇନ ବେପାରୀ। ଆପଣମାନେ ଏଟା ଅନଲାଇନ ଘିନି ପାରବେ, ଯାହା ଯାହା ଶାଢ଼ୀ ଦେଖୁଛନ୍, ଆଉ ଘରକେ ଆସୁଛନ୍ ବେଲେ ବି ଘିନି ପାରବେ। ଏଟା ଦେଖୁନ୍, ଆଞ୍ଚଲ ଦେଖୁନ୍। ଆଞ୍ଚଲ ଆସବା ଦେଖୁନ୍। କେତେ ହେଭି ୱାର୍କ। ବଡି ଦେଖୁନ୍, ଡବଲ ସପ୍ତା ଅଛେ। କାମ ହେଇଛେ। ବିଚିତ୍ରାପୁରୀ ସପ୍ତା, ତଲେ ଫେର୍ ଟିକଲି ସପ୍ତା। ଉପରେ ବିଚିତ୍ରାପୁରୀ ସପ୍ତା। ଏଟା ଆପଣଙ୍କୁ 8200 ଟଙ୍କା ପଡ଼ବା, ହେଲା। 8200 ଟଙ୍କା ପଡ଼ବା। ତାରପରେ ଦେଖମା। ଏଟା ଗୁଟେ ରାମା ଗ୍ରୀନର ଗୁଟେ ବେଷ୍ଟ କଲେକ୍ସନ ଏଇଟା ଦେଖୁନ୍। ଆର୍ ସପ୍ତା ଦେଖୁନ୍ କେତେ ଛୋଟ ଛୋଟ ଦିଏ। ଏଟା ହେଲା ଦେଖୁନ୍ ତାର ଆଞ୍ଚଲ। ଆଞ୍ଚଲ ଏଇଟା ଆସବା। ଆର୍ ତାର ବଡିଟା ଦେଖୁନ୍, ଜୋରଦାର ଲାଗୁଛେ। ଏଟାର ରେଟ୍ କାଣା ଆସବା ଭାଇ? ଏଟା 8800 ଟଙ୍କା ପଡ଼ବା। ହେଭି ୱାର୍କ ପୁରା ଦେଖୁନ୍। ପୁରା ହେଭି ୱାର୍କ ହେ ଏଟା। ହେତିର୍ ବୋଲିକରି ଏଟା 8800 ଟଙ୍କା ପଡ଼ବା। ବହୁତ ବଢ଼ିଆ, ମାନେ ପୁରା finishing work plus first time ହେ ଏଟା। ଫାର୍ଷ୍ଟ ଟାଇମ୍ ଯେ ବି ପିନ୍ଧବା, ପହଲା ପିନ୍ଧବା ଏଟା, ହେନ୍ତା ଶାଢ଼ୀ ଏଟା ଦେଖୁନ୍, ଆଣ୍ଟିକ୍ ଡିଜାଇନ। 8800 ଏଟା ପଡ଼ବା। 8800 ଟଙ୍କା ପଡ଼ବା। ତାରପରେ ଦେଖ ଭାଇ। ଗୁଟେ ଆଣ୍ଟିକ୍ ପିସ୍ ଟେ ଦେଖାମା। ହଁ। ଆର୍ ରେଟ୍ ବି ପୁରା ମାନେ ଏନ୍ଥି ହିଁ ଲାଗବା, ଯେନ୍ଟା କି ଆପଣ ବି ବିଶ୍ୱାସ ନାଇଁ କରିଥିବେ। ଚମକି ପଡ଼ବେ ରେଟ୍ ଶୁନିକରି। ଆର୍ କଲର ଦେଖୁନ୍, ପୁରା ଦେଖିକରି ଖୁସି ହେଇଯିବେ। ଏଟା ଦେଖୁନ୍ ତାର ଆଞ୍ଚଲ, ଜୋରଦାର ଲାଗୁଛେ, ଆଣ୍ଟିକ୍ ପିସ୍। ଆର୍ ତାର ବଡିଟା ଦେଖୁନ୍, ଆଜିର ଏକ୍ସକ୍ଲୁସିଭ କଲେକ୍ସନ କେଁ ଭାଇ ଏଟା। କାମ ଦେଖୁନ୍ କେନ୍ତା ହେଇଛେ, ହାଫ ହାଫ ରେ ଆସବା। ଆର୍ କେନ୍ତା ଅଖଲିଆ ଟାଇପର ସପ୍ତା ଅଛେ, ଉପରେ ଦୁଇ ବର୍ଡର। ଦେଖୁନ୍, ଏଟା ଆପଣଙ୍କୁ ମାତ୍ର 7100 ଟଙ୍କା ଲାଗବା, ହେଲା। ଏଟା 7100 ଟଙ୍କା? 7100 ଟଙ୍କା। ସପ୍ତା କାମ ହେଇକରି ଆପଣଙ୍କୁ 7100 ଟଙ୍କା ଲାଗବା। ବିଶ୍ୱାସ ନାଇଁ କରନ୍, ଦେଖୁନ୍ ଭାଇ ଯେନ୍ଟା କହୁଛେ। ପୁରା ଏକ୍ସକ୍ଲୁସିଭ ପିସ୍ ହେ ଏଟା, ଯେନ୍ଟା କି ପୁରା ନୂଆ ବି ହେ, ଆପଣ କାହିଁ ଦେଖି ନାଥିବେ, ପ୍ଲସ୍ ରେଟ୍ ବି ପୁରା 7100 ଟଙ୍କା। ଆର୍ ଯେ ବି ପିନ୍ଧବେ ପହଲା ଫାର୍ଷ୍ଟ ଟାଇମ୍ ହିଁ ପିନ୍ଧବେ, ହେଲା ଏଟା। ଦେଖୁନ୍, 7000 ଟଙ୍କାରେ ଘିନି ପାରବେ। ଦେଖୁନ୍ ସାରି ବୁକିଂ କରୁନ୍, ନା ତ ଆଉଟ ଅଫ ଷ୍ଟକ୍ ହେଇଯିବା, ଗୁଟେ ପିସ୍ ହିଁ ଅଛେ। ତାରପରେ ଦେଖୁନ୍, ଏଟା ଡବଲ ଲହରୀ ସପ୍ତାରେ ଅଛେ। ଏଟା ଦେଖୁନ୍, ଏଟା ବହୁତ ଚଲିଛେ। ମତେ ଜଣେ ଏତାର ପିନ୍ଧି କରି ଫଟୋ ପଠେଇଥିଲେ। ହଁ। ବହୁତ ବଢ଼ିଆ ଲାଗୁଥିଲା। ବହୁତ ବଢ଼ିଆ ଲାଗୁଥିଲା। ଜଣେ ତାର ମାନେ ପରଚେଜ କରିଥିଲେ, ସେମାନେ ପିନ୍ଧିକି ପଠେଇଥିଲେ ଯେ କେତେ ତାକୁ ବହୁତ ବଢ଼ିଆ ଲାଗିଥିଲା। ଏଟା ଦେଖୁନ୍। ଏଟା ଆପଣଙ୍କୁ ଦେଖୁନ୍, ଏଟା ବହୁତ ବଢ଼ିଆ, ମାନେ ଦେଖୁନ୍, ଏତାର କାମ ବି ପୁରା ଏନ୍ତା ହେଇଛେ। ପୁରା ୟୁନିକନେସ୍। ହେବା ବେଲେ ଏତାର ଫଟୋ ବି ଦେଖେଇନେମି, ପିନ୍ଧଲାଟା ମୋର ପାଖେ ଅଛେ। ତାକୁ ପରମିଶନ ମାଗିକରି ଯଦି ହବା ବେଲେ ଫଟୋ ବି ପଠେଇଦେବେ। ଏଟା ଆପଣଙ୍କୁ 7800 ଟଙ୍କା ପଡ଼ବା, ହେଲା। ମାଛ ଧଡ଼ିରେ ଉପରେ ସପ୍ତା, ଲହରୀ ସପ୍ତା ଅଛେ। ଦେଖୁନ୍ କେନ୍ତା ଆଣ୍ଟିକ୍ ଆଣ୍ଟିକ୍ ଡିଜାଇନ, ମାନେ ଦେଖିକରି ଖୁସି ହେଇଯିବେ। ହେନ୍ତା ହେନ୍ତା ଶାଢ଼ୀ ମାନେ ଆମର ରେମଣ୍ଡା ଗାଁରେ ମିଲୁଛେ। ଏଟା ଗୋଟେ ତାନୁ ଟିକେ ହେଭିଟା, ଏଟା ଟିକେ। ତାନୁ ହେଭି। ହଁ, ଏଟା ତାନୁ ପୁରା ବହୁତ ହେଭି ହେ। ଆର୍ ପାଖେ ପାଖେ କାମ ଅଛେ, କିନ୍ତୁ ପୁରା ଭରି କରି କାମ ଅଛେ। ଆଞ୍ଚଲ ବି ଦେଖୁନ୍। ଆଞ୍ଚଲ ଦେଖୁନ୍ ଏଟା। ୟୁନିକ୍ ଅଛେ, ପୁରା ପାଟ ବାଗି ଚମକୁଛେ ସବୁ ଶାଢ଼ୀ ମାନେ। ଜୋରଦାର ଲାଗୁଛେ ଦେଖୁନ୍। ଏଟା ଆପଣଙ୍କୁ 8400 ଟଙ୍କା ପଡ଼ବା, ହେଲା। 8400 ଟଙ୍କାରେ ଏଟା ଘିନି ପାରବେ। ଡିପେଣ୍ଡ କରୁଛେ, ହେଥିର୍ ଲାଗି ଟିକେ। କ୍ୱାଲିଟି ଉପରେ ସବୁ ରହଲା। ଆପଣ ଯାହାକୁ ଯେନ୍ କ୍ୱାଲିଟି ଦରକାର, ମହଙ୍ଗା ନୁ, ଶସ୍ତା ନୁ, ପାଟ ନୁ, ସବୁ ପ୍ରକାର ଗୁଟେ ଜାଗା ନୁ ମିଲି ଯାଉଛେ। ଆଉ ଘରକେ ଆଇବେ ବେଲେ ବି ଆପଣ ଘୋଚି କରି ନାଇଁ ଜାନେ ଏନ୍ତା ଶାଢ଼ୀ ମାନେ ମିଲୁଛେ। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ଆସବା। ଆର୍ ବଡିଟା ଦେଖୁନ୍। ବହୁତ ବଢ଼ିଆ ଲାଗବା। ତଲେ ବିଚିତ୍ରାପୁରୀ ସପ୍ତା ଅଛେ, ଏଟା ଆପଣଙ୍କୁ 7400 ଟଙ୍କା ଲାଗବା, ହେଲା। 7400 ଟଙ୍କା ହିଁ ପଡ଼ବା ଦେଖୁନ୍। ତାରପରେ ଦେଖମା, ଏଇଟା ଗୁଟେ ଦେଖୁନ୍, ୟୁନିକ୍ ଶାଢ଼ୀ, ଏଇଟା ବି ଗୁଟେ ବଢ଼ିଆ ଲାଗୁଛେ। ଆଞ୍ଚଲ ଦେଖୁନ୍ ଏଇଟା। କେନ୍ତା କାମ ହେଇଛେ ଦେଖୁନ୍ ଏଇଟା। ଆର୍ ବଡିଟା ଦେଖୁନ୍। ବଡି ଦେଖୁନ୍ କେନ୍ତା କାମ ହେଇଛେ। ପୁରା ବଢ଼ିଆ ଲାଗୁଛେ ପୁରା। 7500 ଟଙ୍କା ଲାଗବା, ହେଲା। 7500 ଟଙ୍କାରେ ଦେଖୁନ୍। କ୍ୱାଲିଟି ଦେଖୁନ୍ ପୁରା। କ୍ୱାଲିଟି ଦେଖୁନ୍। କେତେ ବଢ଼ିଆ ଶାଢ଼ୀ ଘିନି ପାରବେ 7500 ଟଙ୍କାରେ। ତାରପରେ ଦେଖମା। ଏଇଟା ଆସବା ଡବଲ ଲହରୀ ସପ୍ତା। ଉପରେ ବି ଦେଖୁନ୍ କେନ୍ତା କାମ ଅଛି, କେତେ ମଜୁର ଅଛି ଦେଖୁନ୍ ଆଞ୍ଚଲରେ। ମଜୁର ଏଇଟା ଆସବା କପର ସଲଫେଟ ରେ, କପର ସଲଫେଟ ବଡି ଆସବା, ମେହେନ୍ଦି ବର୍ଡର ଆସବା। ଏଇଟା ଆପଣଙ୍କୁ 8000 ଟଙ୍କା ମାତ୍ର ପଡ଼ବା, ହେଲା, ଡବଲ ଲହରୀ ସପ୍ତା। 8000 ଟଙ୍କା ପଡ଼ବା। ଦେଖୁନ୍ ଏଇଟା, ଆପଣମାନେ ଏଇଟା ଘିନି ପାରବେ। ତାରପରେ ଦେଖମା। ଦେଖୁନ୍। ଏଇଟା ବି ଗୁଟେ ଦେଖୁନ୍, ଯେନ୍ ଗଲା ଥର କହିଲି, କେନ୍ କେନ୍ କଲର କହେବା ଆଗେ କହିଦଉନ୍ ଭାଇ ଏଇଟା। ଏଇଟା ତ ଥିଲା, ତିନ୍ ପିସ୍ ଥିଲା, ତିନିଟା ସେଲ୍ କରି ସାରିଲିନ। ଏଇଟା ଫେର୍ ଗୁଟେ ପିସ୍ ଆସିଛେ, ଯେନ୍ଟା କଷ୍ଟେ ମଷ୍ଟେ ଗୁଟେ ପିସ୍ ମିଲଲା ଏଇଟା। ହଁ। ଏଇଟା ତିନିଟା କଲର ଆସବା, ହେଲା। ଏଇଟା ଇଆଡ଼େ ଗୁଟେ କଲର ଆସବା, ଏନ୍ଥି ଦେଖବେ ଗୁଟେ କଲର ଆସବା, ହଁ। ପୁରା ସିଧା ଷ୍ଟ୍ରେଟ୍ ରେ ଥିବେ ଗୁଟେ କଲର ଆସବା। ଗୁଟେ କଲର ଆସବା। ଏ ଦେଖୁନ୍, ତିନିଟା କଲର ବାଲା ଶାଢ଼ୀ। ଏଇଟା ଆପଣଙ୍କୁ 7800 ଟଙ୍କା ପଡ଼ବା, ହେଲା। 7800 ଟଙ୍କା ପଡ଼ବା। ଏଟାର କେତେ ପିସ୍ ଇହାନି ଷ୍ଟକ୍ ଅଛେ? ଏଇଟା ଇହାଦେ ଗୁଟେ ପିସ୍ କଷ୍ଟେ ମଷ୍ଟେ ମିଲିଛେ ଏଇଟା। ଯେ ନେବେ ଜଲଦି ବୁକିଂ କରୁନ୍, ନାଇଁ ତ ଏଇଟା ବି ଆଉଟ ଅଫ୍ ଷ୍ଟକ୍ ହେଇଯିବା। ଆଜିର ଲାଷ୍ଟ ପିସ୍ କେଁ? ଏଇଟା ଲାଷ୍ଟ ପିସ୍ ହେ, ଦେଖୁନ୍। ଆର୍ ଶାଢ଼ୀ ଦିଶୁ, ଇଏ ଦେଖୁନ୍। ପୁରା। ଘିନବାର ନାଇଁ ଥିଲେ ବି ଘିନି ନେଇଯିବେ। ଦେଖୁନ୍, କେନ୍ତା କାମ ହେଇଛେ ଦେଖୁନ୍, ଆଞ୍ଚଲ ବି। ଆଞ୍ଚଲ ଦେଖୁନ୍। ବଡିର କ୍ୱାଲିଟି ଦେଖୁନ୍, କେନ୍ତା ଦେଖୁନ୍, ଏତାର ବି କଲର ଦେଖୁନ୍, ଡବଲ, ଏଟା ବି ଦୁଇଟା କଲର ହିସାବେ ଆସବା। ହଁ। ଗୁଟେ ହ୍ୱାଇଟ ରେ ବି ଆସବା, ହଁ। ଏଟା ଗୁଟେ ଜାମୁ ରେ ବି ଆସବା, ହେଲା, ଦେଖୁନ୍। ପର୍ପଲ ଆଉ ଗୁଟେ ହ୍ୱାଇଟ ରେ, ତାର ମାନେ କେନ୍ତା କମ୍ବିନେସନ ହେଇଛେ ଦେଖୁନ୍। ବହୁତ ପୁରା ସାଇନିଂ ବି ଆସବା ଏଇଟା ମାନଟା ଦେଖୁନ୍। ପିନ୍ଧୁଥିଲେ ତ ପୁରା ସାଙ୍ଗେ ସାଙ୍ଗେ ପୁରା ପଚରାବେ କେନ୍ ଆଡୁ ଆନଲୁ ଶାଢ଼ୀ ବୋଲି। ବେସ୍, ଏଇଟା ମାନଟା ଆପଣଙ୍କୁ 7400 ଟଙ୍କା ପଡ଼ବା, ହେଲା। ଏଇଟା 7400 ଭାଇ? 7400 ଟଙ୍କା ପଡ଼ବା ଏଇଟା। ଧମାକେଦାର ରେଟ୍ ଦେଖୁନ୍, ଆପଣମାନେ ଘିନି ପାରବେ। ରେମଣ୍ଡା ସୁଜିତ ମେହେର ଭାଇନୁ ଏଇଟା ଦେଖୁଥିଲା, ରେମଣ୍ଡା ଗାଁର ବହୁତ ଜଣାଶୁନା ସମ୍ବଲପୁରୀ ଶାଢ଼ୀ ବେପାରୀ। ଆପଣମାନେ ଇ ଯାହା ଯାହା ଶାଢ଼ୀ ଦେଖା ହେଲା ସବୁ ଅନଲାଇନ୍ ବି ଘିନି ପାରବେ। ଆପଣ ଏଟା ଘର ମାନକୁ ବି ପହଞ୍ଚି ଯିବା, ଆପଣ ଯେନ୍ ଅର୍ଡର କଲେ ବି। ଆଉ ଆପଣମାନେ ଘରକେ ଆଉଛନ୍ ବେଲେ ଆମର ରେମଣ୍ଡା ଗାଁ ଆସବେ, ବରଗଡ଼ନୁ ମାତ୍ର 20 କିଲୋମିଟର, ଆଉ ସମ୍ବଲପୁରନୁ ଆଇବେ ବେଲେ 40 କିଲୋମିଟର। ଆଉ ଯେନ୍ ନମ୍ବର ଦିଆହେଇଛେ ଭାଇକେ ଡାଇରେକ୍ସନ ପଚରାବେ, ଆଉ ଗୁଗଲ ମ୍ୟାପ୍ ଲୋକେସନ ସହିତ ଆପଣଙ୍କୁ ପୁରା ଡାଇରେକ୍ସନ ବତେଇ ଦେବେ। ତ ଆପଣଙ୍କୁ ଆଜିର ଭିଡିଓଟା କେନ୍ତା ଲାଗଲା, ଶାଢ଼ୀ କଲେକ୍ସନଟା କମେଣ୍ଟରେ କହୁନ୍। ଯଦି ଭଲ୍ ଲାଗଲା ବେଲେ ଲାଇକ୍ କରୁନ୍, ଆଉ ଚ୍ୟାନେଲକେ ପହଲା ଆଇଛନ୍ ବେଲେ ସବସ୍କ୍ରାଇବ କରୁନ୍। ବହୁତ ଲୋକ ୟୁଟ୍ୟୁବରେ ଦେଖୁଛନ୍, ଆମର ଚ୍ୟାନେଲ ସବସ୍କ୍ରାଇବ ନାଇଁ କରବା। ବହୁତ ଲୋକ 70ରୁ 80% ଅଛନ୍ ଯେନ୍ମାନେ ସବସ୍କ୍ରାଇବ ନାଇଁ କରି, ସେଥିଲାଗି ବୋଲି ସବସ୍କ୍ରାଇବ କରୁନ୍, ଆମକୁ ବି ଟିକେ ସପୋର୍ଟ ମିଲବା। ଆଉ ଏଇ ଭିଡିଓ ଯଦି ଆପଣ ଫେସବୁକ୍ ଦେଖୁଛନ୍, ପେଜକେ ଫଲୋ କରୁନ୍। ତ ଏଇ ଭିଡିଓ ଏଣ୍ଡ କରମା, ଫେର୍ ନେକ୍ସଟ ଭିଡିଓରେ। ଜୟ ମା।